बाबा की, विंध्यवासिनी देवी की, ଭୈରବ ବାବା କି, ସର୍ବ ଦେବା ଦେବୀ କି। ସମ୍ମାନୀୟ ଆଜିକାର ଉପସ୍ଥିତ ଥିବା ଆମ ବିଞ୍ଝାଲ ସମାଜ ଏବଂ ଗର୍ବ ସମାଜର କର୍ମକର୍ତ୍ତା ବୃନ୍ଦ, ଯାହା ହେଉ, ଆଜି ଆମେ ଆଗାମୀ ଦିନ ଲାଗି ଆମର୍ ଯେନ୍ ଶୀତଳ ଷଷ୍ଠୀ ବା ଶିବ ବିବାହ କହୁଛୁଁ, ସେ ବିଷୟରେ ଆଜି ଆଲୋଚନା କରବାର୍ ଲାଗି ଆମେ ସମସ୍ତେ ଉପସ୍ଥିତ ଅଛୁଁ। ଆଉ ବର୍ତ୍ତମାନ ଆମେ ଆଗାମୀ ଦିନ ଲାଗି କେନ୍ ପରିସ୍ଥିତିରେ ଆମର୍ ଶୀତଳ ଷଷ୍ଠୀ ବା ଶିବ ବିବାହ ପାଳନ କର୍ମା, ସେ ବିଷୟରେ ଆମେ ଆଲୋଚନା କର୍ମା। ଆଉ ଆଜି ଆମର୍ ଉପସ୍ଥିତ ଥିବା ସମସ୍ତ କର୍ମକର୍ତ୍ତାମାନେ ଯାହା ହେଲେ ବି ଉପସ୍ଥିତ ଥିବା ମନ୍ଦିର କମିଟି ଏବଂ ଆମର୍ ଦେବୋତ୍ତର କମିଟି, ଆମର୍ ଭାଇମାନକେ ମୋର୍ ପ୍ରଥମେ ନମସ୍କାର। ଦେଖୁନ୍ ଆଜ୍ଞାମାନେ, ଆଜି ତ ଆମେ ଯାହା ହେଲେ ବି ଉପସ୍ଥିତ ଅଛୁଁ, ଦୀର୍ଘ ଦିନ ଧରି ଆମର୍ ଯେନ୍ ଶୀତଳ ଷଷ୍ଠୀ ବା ଶିବ ବିବାହ ପୂର୍ବ ପୁରୁଷ ଯେତେ ଦିନ ହେଲା ଆମେ ପାଲିତ ହଉଛୁଁ, ସେଥିର୍ ଲାଗି ଆଜି ଆମେ ଯାହା ବି ଉପସ୍ଥିତ ଅଛୁଁ, କିଛି ତାର୍ ମାନେ ଏ ବିଷୟରେ ଟିକେ ଆଲୋଚନା କର୍ମା ଆରୁ କେନ୍ ପରିସ୍ଥିତିରେ କରିପାର୍ମା ଭଲ୍ କରି ଟିକେ। ଇ ବର୍ଷ ବି, ଗଲା ବର୍ଷ ଯାହା ହେଲା ବି ଠିକ୍ ହେଲା, ଇ ବର୍ଷ ବି କେନ୍ତା କରି ଭଲ୍ ସୁରୁଖୁରୁରେ ଆମେ ପାଳନ କର୍ମା ବୋଲି ଆମର୍ ଆଶା ଅଛି। ଆଉ ସେଥି ଲାଗି ଆମେ ଆଜି ଇ ବୈଠକଟା ରଖା ହେଇଛେ। ଗୁଟେ ବଣ୍ଡଲ। ହଁ ମାମୁଁ, ନମସ୍କାର। ଇଟା ମିଟିଂ ନା, ଇଟା ବସିଛୁ ମାମୁଁ, ଇଟା ତୁମର ସାମନା ଇଟା ବିନ୍ଧ୍ୟବାସିନୀ ମନ୍ଦିର ଯାତ୍ରା କର୍ମା ଯେ। ଆମର୍ ଯାହା ହେଲେ ବି ଦଲ ସମାଜର ପ୍ରଶାସନିକ। ହଁ, ପ୍ରଶାସନିକ। ଯାହା ହଉ, ଆଜି ଆମେ ଆମର୍ ସାମ୍ନାରେ ଦେବୋତ୍ତର କମିଟି ବା ଆମର୍ ହରିଶଙ୍କର ପ୍ରଶାସନିକ ସେବାର ମନ୍ଦିର ପରିଚାଳନାର ଆମର୍ ମ୍ୟାନେଜର ଆଜ୍ଞା ଅଛନ୍, ତାଙ୍କର୍ ବକ୍ତବ୍ୟ ଆମେ ଟିକେ ଆମର୍ ଶିବ ପାର୍ବତୀ ବିହା ଉପଲକ୍ଷେ ତାଙ୍କର୍ ମତାମତ ଟିକେ ଶୁନମା। ମ୍ୟାନେଜର ଆଜ୍ଞା। ତାହେଲେ ଆପଣମାନଙ୍କୁ ସମସ୍ତଙ୍କୁ ମୋର ନମସ୍କାର। ଆପଣଙ୍କର ସମାଜକୁ ଗତ ବର୍ଷରୁ ଯେନ୍ କରି ଆସୁଛନ୍ ଆପଣମାନେ ସମସ୍ତେ ମିଶିକିନା ଆମର୍ ଶୀତଳ ଷଷ୍ଠୀ, ବହୁତ ବଢ଼ିଆ ଲାଗୁଛେ, ଲୋକ ବି ହଉଛନ୍। ଆଉ ସେଥିର୍ଲାଗି ଆମର୍ ମନ୍ଦିର ଯେନ୍ ଅଛନ୍ କର୍ମକର୍ତ୍ତାମାନେ ବି କିଛି ସାହାଯ୍ୟ କରବେ, ଯେନ୍ଟା ମ୍ୟାନେଜର ହାତେ, ତାଙ୍କର୍ ପରିଚାଳନା କମିଟି ହାତେ ଯେନ୍ଟା ବି ଅଛେ, ସୁବିଧା ଅସୁବିଧା ହେବେ ବୋଲି ଆଶା ଅଛି। ଆଉ ଆମର୍ ମନ୍ଦିର୍ ପୂଜାରୀ ମାନଙ୍କର ତ ତାଙ୍କର୍ ବିଶେଷ ଅବଦାନ ଅଛି, ଯେନ୍ଟା କି ତାଙ୍କର୍ ଇଚ୍ଛା ଲାଗି ଏତ୍କି ଆଗକେ ବଢୁଛି, ତାଙ୍କୁ ବହୁତ ଧନ୍ୟବାଦ ଲାଗି। ଆଉ ଇଥର ବି ଗତ ବର୍ଷରୁ ଭଲ ହେବା ବୋଲି ଆମେ ଆଶା ରଖିଛୁଁ। ଯେନ୍ମାନେ ନେତୃତ୍ୱ ନେଇଥିଲେ, ବହୁତ ବଢ଼ିଆ ନେଇଥିଲେ, ତାଙ୍କୁ ବି ବହୁତ ଧନ୍ୟବାଦ। ଆଉ ଇ ବର୍ଷର ଆପଣମାନେ କାଣା ବିଚାର କରିଛନ୍ ଯେ ଭଲ୍ ହେବା ବୋଲି ତ ଯେନ୍ ଚିନ୍ତା କରିଛନ୍, ସେଥିର୍ ଲାଗି ମିଟିଂଟା ଏ ଆମର୍ ହରିଶଙ୍କରରେ ଯେନ୍ ହଉଛି। ଆଉ ଆଗାମୀ ଦିନରେ ଯେନ୍ ଆମର୍ ଗତ ବର୍ଷ ଯାହା ବି ଟିକେ ଅଧେ ଆମର୍ କମିଟିର ତ୍ରୁଟି ଥିଲା, ସବୁ ତ ବଢ଼ିଆ ହେଲା ସୁନ୍ଦର ଭାବେ, ସେ ସବୁକେ ସମାଧାନ କରି କରି କାର୍ଯ୍ୟକ୍ରମକେ ଆଗକେ ବଢ଼ାମା ବୋଲି ଆଶା ଅଛି। ଆଉ ଯେନ୍ଟା ବି ଅଛେ, ଏବେ ଆମର୍ ଯେନ୍ ଯାତ୍ରା ହେବା ଶୀତଳ ଷଷ୍ଠୀ ଦିନ, ସେଟା ତ ମନ୍ଦିରର ଏତେ ନି କରବାର୍, କିନ୍ତୁ ଆମେମାନେ ଯେନ୍ କରୁଛୁଁ ଚେଷ୍ଟା କରିକିନା ଭଲ୍ ହଉ ବୋଲିକିନା, କିନ୍ତୁ ଇ ସବୁ କାମଟା ମନ୍ଦିର ପ୍ରଶାସନ କରବାର୍ କଥା। ହରିଶଙ୍କର ମନ୍ଦିର ଯେହେତୁ ଶିବ ମନ୍ଦିର ଏ, ଆମର ତ ଆପଣମାନଙ୍କର ଯେନ୍ଟା ଅଛି ମା ମନ୍ଦିର, କିନ୍ତୁ ସେମାନେ ଯାହା ଅବଦାନ ଦଉଛନ୍ ଦଉଛନ୍ କହିକିନା ପ୍ରଶାସନକେ ଆର୍ ଟିକେ ଭଲ୍ ହେଉ ବୋଲିକିନା କହେମା, ମୋର୍ ଆଶା ଅଛି। କାହିଁକିନା ହରିଶଙ୍କର ମନ୍ଦିର ଏ, ସେଥିର୍ଲାଗି ଶୀତଳ ଷଷ୍ଠୀ ହଉଛେ। ଆଉ ତାଙ୍କର୍ ପର୍ବପର୍ବାଣୀ ଏ ହରିଶଙ୍କର ବାବାଙ୍କର୍। ତ ଇଟା ବି ଗୁଟେ ଯେନ୍ତା ବୈଶାଖ ଯାତ୍ରା ହେସି, ଇଟା ଗୁଟେ ବି ଭଲ୍ କରି ଦିନିକିଆ କି 2 ଦିନିଆ ପ୍ରୋଗ୍ରାମ୍ ହେଇକରି ହେବାର୍ କଥା। ଯେହେତୁ ଶିବଙ୍କର୍ ବିବାହ, ଆଉ ଆପଣମାନେ ଏତେ ପରିଶ୍ରମ କରି କରି ଆଗକେ ନଉଛନ୍, ସେଥିର୍ଲାଗି ବହୁତ ଧନ୍ୟବାଦ। ଆଉ ଇଥରର ପ୍ରୋଗ୍ରାମ୍ ପତ୍ର କାଣା ହେବା କି କେନ୍ତି ହେବା, ସବୁ ଟିକିନିଖି ତଦାରଖ କରିକିନା କର୍ମା ବୋଲି। ବହୁତ ବହୁତ ଧନ୍ୟବାଦ ପଞ୍ଚମ ଭାଇ। ଯାହା ହେଲେ ବି ତାଙ୍କର୍ ମତାମତ ରଖୁଥିଲେ ସେ ଇ ବର୍ଷ, ଗତ ବର୍ଷ ଅପେକ୍ଷା ଏ ବର୍ଷ ଆଉ ଟିକେ କେନ୍ତା କରି ଭଲ୍ କର୍ମା ବୋଲି ସେ ତାଙ୍କର୍ ମତାମତ ଦଉଥିଲେ। ଆର୍ ପ୍ରଶାସନିକ ଆଜ୍ଞା ମନକେ ବି ତାର୍ ମାନେ ଭଲ୍ କରି ଟିକେ ହଉ ବୋଲିକରି ତାମାନେ ବି ଚାହୁଁଛନ୍, ସେଟା ତ ଠିକ୍ କଥା ହେ। ଆଉ ଆମର୍ ଦଲ ସମାଜର ମୁଖିଆ ଅଛନ୍ ଆମର୍ ତୁଲସୀ ମାମା, ସେ ତାଙ୍କର୍ ମତାମତ ରଖ୍ବେ। ଆଜିକାର ବୈଠକରେ ଆମର ପରିୟା ସମାଜ ଏବଂ ଆମର ଦଲକନ୍ଦ ସମାଜ, ଉଭୟ କୁଲ ଏବଂ ଆମର ଯେନ୍ ପାଖେ ଅଞ୍ଚଳ ଆମର ଅଛନ୍, ଭାଇମାନେ ଅଛନ୍, ଆମର ଯେନ୍ଟାକି ଆମର ମା ସମଲେଶ୍ୱରୀ ତାଙ୍କର ଏଇଟା ଆକ୍ଟିଭ ମେମ୍ବର ଆସିଛନ୍ତି ଏବଂ ବର୍ତ୍ତମାନ ଆମର ଯେନ୍ଟା ରାମଚଣ୍ଡୀ ମାଙ୍କର କର୍ମକର୍ତ୍ତା ବି ଆମର ଏ ମିଟିଂରେ ଏବେ ଅବସ୍ଥାନ ଅଛନ୍। ବର୍ତ୍ତମାନ ମୋର ମୁଖ୍ୟ କହିବାର ଉଦ୍ଦେଶ୍ୟ ହେଉଛି, 2023ରେ ଯେନ୍ ପ୍ରକାରରେ ସମସ୍ତେ ମିଳିମିଶିକି ଯେନ୍ କାର୍ଯ୍ୟକ୍ରମ ଆମେ ଚଲେଇଥିଲା, କିନ୍ତୁ ବହୁତ ସୁନ୍ଦର ହେଲା। କିନ୍ତୁ ମୁଁ ସର୍ଟ କହୁଛେ, ବେଶୀ ଆଗକେ ବଢ଼ାବାର ନାଇନ। ବର୍ତ୍ତମାନ 2024 ପାଇଁ ମୁଇଁ ବରିହା ସମାଜକେ ମୁଇଁ ଅନୁରୋଧ କରୁଛେଁ ଯେ ପ୍ରଥମେ ତାଙ୍କର ସାଇଡ଼ରୁ ସେମାନେ କେନ୍ ପ୍ରୋସିଜିଓର କରିଛନ୍, ଆଇଟମ୍ କାଣା, ପ୍ରୋସିଜିଓର କାଣା କରାହେଇଛେ, କେନ୍ ପ୍ରୋସିଜିଓର ସେମାନେ ଆଗକେ ବଢ଼ବାର ଅଛେ, ସେ ମତାମତ ଟିକେ ଆପଣ ପ୍ରକାଶ କରୁନ୍। ଯାହା ହେଲେ ବି ଆମର୍ ତୁଲସୀ ମାମା ସେ ଗତ ବର୍ଷର କଥା ପ୍ରୋସିଜିଓରରେ କହୁଥିଲେ, ଠିକ୍ ହେଲା ବୋଲୁଥିଲେ। ଆଉ ବର୍ତ୍ତମାନ ଆମର୍ ସମାଜ ପକ୍ଷରୁ କେନ୍ ପ୍ରୋସିଜିଓରରେ କାଣା କରିଛନ୍ ବୋଲି ପଚରଉଛନ୍ ବର୍ତ୍ତମାନ। ବର୍ତ୍ତମାନ ଆମର୍ ମନ୍ଦିର କମିଟି ଆମର୍ ସଦସ୍ୟ ଯଦୁମଣି ଆଜ୍ଞା, ସେ ଆମର୍ କେନ୍ ପ୍ରୋସିଜିଓରରେ ଏ ବର୍ଷ କର୍ମା କାଣା, ସେ ତାଙ୍କର୍ ମନ୍ତବ୍ୟ ପ୍ରଦାନ କରବେ। ଯଦୁମଣି ଆଜ୍ଞା। ଜୟ ମା ବିନ୍ଧ୍ୟବାସିନୀ କି। ଜୟ। ଜୟ ହରିଶଙ୍କର ବାବା କି। ଜୟ। ଜୟ ଭୈରବ ବାବା କି। ଜୟ 62 ଦେବା ଦେବୀ କି। ଆଜିକାର ଉପସ୍ଥିତ ଉଭୟ ବିଞ୍ଝାଲ ଦଲ କନ୍ଧ ସମାଜ ତଥା ଉପସ୍ଥିତ ଦେବୋତ୍ତର କମିଟି ପରିଚାଳନା କମିଟିର ମ୍ୟାନେଜର ବା କର୍ମକର୍ତ୍ତା, ବିଞ୍ଝାଲ ସମାଜର କର୍ମକର୍ତ୍ତା ଆଉ ଦଲ ସମାଜ କର୍ମକର୍ତ୍ତା ଆଉ ଉଭୟ ମନ୍ଦିରର ପୂଜକ ସମସ୍ତଙ୍କୁ ପ୍ରଥମେ ମୋର ନମସ୍କାର। ମୁଇଁ ତ ବେଶୀ ଆଗରୁ ବି ଇ ବାବଦରେ ନି ଜାନିଥାଇ କି ନି ଆସବାର୍। ଗତ ଶୀତଳ ଷଷ୍ଠୀରୁ ଆସୁଛେଁ, ସମାଜ ଭିତରକେ ଆସିକରି କିଛିଟା ଦେଖୁଛେଁ। ତାର୍ ଆଗରୁ ନି ଆସୁଥାଇ, କାଣା ହଉଥିଲା, କାଣା କରାଯାଉଥିଲା। ଗତ ବର୍ଷ ଯାହା ଆମର୍ ଉଭୟଙ୍କର ଦଲ ସମାଜ ଆଉ ବିଞ୍ଝାଲ ସମାଜର ହିସାବରେ ଯେନ୍ ରୀତିନୀତିରେ ପୂଜାଟା ହେଲା, ମାଙ୍କର ବିବାହ, ଶିବ ବାବାଙ୍କର ବିବାହ ଯେନ୍ ହିସାବରେ ହେଲା, ବହୁତ ସୁନ୍ଦର ହେଇଥିଲା। ସେ ଭିତରେ କିଛି ତ୍ରୁଟି ରହିଯାଇଥାଇପାରେ, କୌଣସି ଲୋକର ଅବହେଳିତ କି କୌଣସି ମାଦକ ଦ୍ରବ୍ୟ, କୌଣସି ପ୍ରକାର ଇଏରେ ନେଇକରି ତ୍ରୁଟି ଥାଇପାରେ। ସେ ତ୍ରୁଟିକେ କେନ୍ତା କରି ସୁଧାର ଆନମା, ତାର୍ ଲାଗି ପହେଲା ଆମର୍ କର୍ତ୍ତବ୍ୟ ଏ। ଆଉ ଇ ବର୍ଷ ଆମର୍ ସମାଜ ପକ୍ଷରୁ ସବୁ ବର୍ଷ ଯେନ୍ତା ଗୁଟେ ଚାଲିଛେ, ଗତ ବର୍ଷ ବି ଯେନ୍ତା ଥିଲା, ସେନ୍ତା ଇ ବର୍ଷ ବି ଡଣ୍ଡର ଗୁଟେ ପ୍ରପୋଜାଲ ରଖା ହେଇଛେ। ଆରୁ ଯେନ୍ତା ଗତ ବର୍ଷ କରିଥିନୁ ଆପଣଙ୍କର ସହିତ ମିଳିତ ଅନୁସାରେ, ସେହି ସିଷ୍ଟମରେ ହିଁ ଇ ବର୍ଷ ବି ହେବା ବୋଲିକରି ଆମର୍ ପ୍ରସ୍ତାବଟା ଚାଲିଛେ। ଫେର୍ ବି ଆର୍ ଆମର୍ କର୍ମକର୍ତ୍ତା ଆସବେ, ସେମାନଙ୍କର ସାଙ୍ଗେ ବି ସବୁ ଆଲୋଚନା ଚାଲିଛେ। ଆର୍ ସେ ଅନୁସାରେ ଆମର୍ ଲିଫଲେଟ୍ ପତର୍, କାର୍ଡ ଫାର୍ଡ ସବୁ ବଣ୍ଟାବଣ୍ଟି ଚାଲିଛେ। ତ ସେ କାର୍ଡ ଛାପବାର ଆଗରୁ ବି ଆଜ୍ଞା ମାନକେ ମୁଇଁ ଭେଟବାର୍ ଲାଗି, ମନ୍ଦିର ପୂଜକ ଆରୁ ଆପଣଙ୍କର ସମାଜ, ଦଲ ସମାଜକେ ଭେଟବାର୍ ଲାଗି କହିଥିଲି। ସେମାନେ କିଛି ଲୋକକେ ଭେଟିଥିବେ। ଆଉ ସେନ୍ତା ହିସାବରେ ତ ଏକା କର୍ମା ଏ ବର୍ଷ ବି। ଆରୁ ଆର୍ ଟିକେ କେନ୍ତା କରି ଟିକେ ସୁରୁଖୁରୁରେ ହେଇପାରବା, ଶାନ୍ତି ଶୃଙ୍ଖଳାରେ ହେଇପାରବା, ଇ ଜିନିଷ୍କେ। ଗତ ବର୍ଷ ଟିକେ ଡିଫରେନ୍ସ ଥିଲା। ଡିଫରେନ୍ସ ବୋଇଲେ ଆପଣଙ୍କର ଦଲଟା ଟିକେ ଅଲଗା ଥିଲେ, ଆମର୍ ଦଲ ଟିକେ ଅଲଗା ଥିଲେ। ମାନେ ଇଥର ସେ ପାର୍ଟି ହିସାବେ, ବର ଆର୍ କନ୍ୟା ହିସାବେ ଅଲଗା ହେଇପାରେ, କିନ୍ତୁ କାର୍ଯ୍ୟଟାକେ ତୁଲାବାର୍ ଲାଗି ମିଳିତ ସହଯୋଗରେ ତୁଲାମା। ତ ସେଟା କଥା ବାହାରେ ନି ପଡ଼େ କି ସବୁକେ ସମଲେଇ ପାରମା ବୋଲିକରି ଇ ପ୍ରସ୍ତାବଟା ଇ ବର୍ଷ ଅଣାଯାଉଛି। ଯେନ୍ କମିଟି ମାନେ ଇହାଦେ ପୂଜାର ଲାଗି ଯେନ୍ କମିଟି ରଖା ହେବା, କର୍ତ୍ତବ୍ୟ ନିଆ ହେବା, ଦଲ ସମାଜରୁ ବି ଆସବେ, ଆମର୍ ମନ୍ଦିର କମିଟିରୁ, ଆମର୍ ବିଞ୍ଝାଲ କମିଟିରୁ ସମସ୍ତେ ମିଳିତ ଅନୁସାରେ ସେ ସବୁକେ ଦେଖ ରେଖ, ବୁଝାମଣା, ଦିଆ ଥୁଆ, ଯେନ୍ ରନ୍ଧା ବଢ଼ାର ଆପଣଙ୍କରଟା କଲେ ବି ଆମେ ଲାଗବାର୍ ପଡ଼ବା, ଆରୁ ଆମରଟା କଲେ ବି ଆପଣମାନେ ଲାଗବାର୍ ପଡ଼ବା। ଇ ହିସାବରେ କଲେ ସବୁ ଜିନିଷ୍କେ କଣ୍ଟ୍ରୋଲ କରି କରି ଭଲ୍ ସମାଧାନରେ ହେଇପାରବା ବୋଲିକରି ମୋର୍ ମତ ଏଇଟା ରଖା ହଉଛି। ଆଜ୍ଞା, ଠିକ୍ ଅଛି ଆଜ୍ଞା। ସେଟା ତ ଆପଣ ଠିକ୍ କହିଲେ। ଆଉ ଇଟା ହଉଛେ କେବଳ କାହାର ବ୍ୟକ୍ତିଗତ ନୁହେଁସି କି ପର୍ସନାଲ ନୁହେଁସି, ଇଟା ହଉଛେ ସାମୂହିକ ଜିନିଷଟା। ସମସ୍ତଙ୍କୁ ନେଇକି ଏଇଟା ଗୋଟେ ଅନୁଷ୍ଠାନ, ଏଇଟା ଗୋଟେ ଯେନ୍ଟାକି ଆମର ଶିବ ବିବାହଟା କାର୍ଯ୍ୟକ୍ରମ ଚାଲିଛି। ଯେ ଇଟା ଦେଖୁନ୍, ଯେନ୍ତା ଉଭୟ କୂଲ ଆଜ୍ଞା, ଦୁଇ ସାଇଡ଼୍ ଯଦି ଆମେ ଯଦି ଷ୍ଟ୍ରଙ୍ଗ ରହେମା, ଦୁଇ ସାଇଡ଼୍ର ଯୋଗାଯୋଗ ଠିକ୍ ରହେବା ବୋଇଲେ ଆମର କୌଣସି କାମ ବି ଏଇଟା ନି ଅଟକେ ଆଜ୍ଞା। ସବୁ କାମଟା ଆମର ସୁରୁଖୁରୁ କାମ କଟିଯିବା। ଆର୍ ଆଗକେ ବି ଡେଭଲପ ହେବା, ଆର୍ ସେ ଯାତ୍ରାଟା ବି ଧୀରେ ଧୀରେ ବଢ଼ତେ ଯିବା, ବଢ଼ତେ ଗଲା ପରେ ଆର୍ 36 ପାଠକ ବି ଆସିକରି ସେ ଉପଭୋଗ କରବେ ସେଟାକେ। କାମ ସିନା, ଯାତ୍ରା ସିନା ଆମେ କର୍ମା, ତାପରେ ଇହାଦେ ଯେନ୍ ଆମର ମନ୍ଦିର କମିଟି ସ୍ତରରୁ କରି ଗୁଟେ ପ୍ରଶାସନକେ ଆମେ ଗୁଟେ ଆଶ୍ରୟ କର୍ମୁ କି ପ୍ରଶାସନକେ ଗୁଟେ ଦାବି ମାଗମୁ ଯେ ଯେନ୍ତା ବୈଶାଖୀ ଯାତ୍ରା କି ଅନ୍ୟାନ୍ୟ ଯାତ୍ରାରେ ଯେନ୍ ଖର୍ଚ୍ଚାଟା ବହନ କରୁଛେ, କିଛି ବି ତାର ମାନେ 50% କି କିଛି ପରସେଣ୍ଟ ଗୁଟେ ଆମର୍ ପୂଜାରେ ପ୍ରଶାସନକେ ବି ମାଗବାର୍ ଲାଗି ଆମେ ଦାବି କରବାର୍ ଆମର ଉଭୟ ସମାଜରୁ ବି କର୍ତ୍ତବ୍ୟ ଅଛି। ନାଇଁ, ଶୁଣ ଆଜ୍ଞା, ସେଟା ଠିକ୍ ଅଛି, ଆପଣ ଯେନ୍ଟା କହିଲେ ଠିକ୍ ହେ। ବାକି ପ୍ରତ୍ୟେକ ନାଇଁ, ଆମର ଯେନ୍ତା ଆମର ଦଲ ସମାଜ ସ୍ପେଶାଲ ନାଇଁ କି ଆମର ଗାଦି ସ୍ତରରୁ ଆମେ ପ୍ରତ୍ୟେକ ଗାଁରୁ ଆମେ ଆସିକରି ସାହାଯ୍ୟ କରୁଛୁ। କା'ତରେ ନିଜର କାର୍ଯ୍ୟକ୍ରମ। ସେନ୍ତା ଆପଣ ବଢ଼ିଆ ସମାଜ ନିକେ ଆମର ଯେନ୍ ନାନ୍ଦୁପଲା, ଫାଷ୍ଟ ନାନ୍ଦୁପଲା ଅଛି ଆମର ମୁଖ୍ୟ ଦ୍ୱାରେ, ନାନ୍ଦୁପଲା ପଞ୍ଚାୟତରୁ ଯେତିକି ବଢ଼ିଆ ସମାଜ ଅଛନ୍ ନିକେ, ସମସ୍ତେ ଆମେ ଯଦି ପ୍ରତ୍ୟେକ ଲୋକ ଆସିପାରତା, ମିଟିଂ ଆଟେଣ୍ଡ କରିପାରତା, କି ସେ କାର୍ଯ୍ୟକ୍ରମରେ ଆମେ ଯଦି ପୁରା ପ୍ରେଜେଣ୍ଟ ରହିପାରତା ବୋଲେ ବହୁତ ସୁନ୍ଦର ହୁଅନ୍ତା ଆଜ୍ଞା, ବୁଝିଲେ? ଆଉ ଇଟା ହଉଛେ ଆମର ନିଜର ନିର୍ଭର, ଆର୍ ନିଜେ ଆମେ ନିଜର ସମାଜକେ ଆମେ ନିଜେ କହିପାରମା, ଅନ୍ୟ ତ କହିପାରବା କେଁ ମାମା? ନି ପାରେ ନା। ଆଉ ତାପରେ ଦେଖୁନ୍ ଗୁଟେ ଜିନିଷ୍ ଆଜ୍ଞା, ଆମର କାଣା ହେଇଛେ ଦେଖୁନ୍, ଆମର ଗୁଟେ ଭିତରେ ଗୁଟେ ବିହାଟେ ଅଛେ ଆଜ୍ଞା, ହେଲେ ପୂଜାରୀ ପରିବାର ଗୁଟେ ତାଙ୍କର ଘରେ ବିହାଟେ ଅଛେ, ଆମେ ତାଙ୍କର ସମାଜ, ତାଙ୍କର ଚରଣ ବନ୍ଧୁ ଆମେ ଅଛୁଁ। ତ ସେଥିର୍ଲାଗି ମହାପୁରୁ ଆମର ଗୁଟେ କହେବାର୍ ଉଦ୍ଦେଶ୍ୟ ଅଛେ ଯେ ଆମେ ଯେନ୍ତା କି ଆପଣ ସକାଲେ ଯେନ୍ ବଟଉଥିଲେ ବର ପିଲାକେ କନ୍ୟା ଟୁକେଲ୍କେ, ବଟଉଥିଲେ ଯେ ଇ ବର୍ଷ ଆଜ୍ଞା ଆମକୁ ଟାଇମ୍ କମ୍ ହେ, ତ ତେଲେ ରାତି ଆମେ ଯେନ୍ ବରାତ୍ ଆସ୍ମୁ, ରାତି ବରାତ୍ ଆସ୍ଲା ପରେ ରାତି ଯେନ୍ଟା ଆମର ନୀତି ନିୟମ ଅଛେ, କାର୍ଯ୍ୟକ୍ରମ ଯେନ୍ଟା ଅଛେ, ସେ କାମ ସାରି ଦେଇକରି ରାତିଟା ତାଙ୍କୁ ବଟେଇ ଦେଲେ ବହୁତ ସୁନ୍ଦର ହୁଅନ୍ତା। ଆର୍ ଯଦି ଆମେ ରହିଯିମୁ ଆଜ୍ଞା, ଆର୍ ନେକ୍ସଟ ସକାଲେ ଆମର ଗୁଟେ ବିହାଟେ ଅଛେ। ହଏ ନି କେଁ? ତ ସେ ଜାଗାରେ କେ ଆମେ ଅଧା ଇନ ରହୁଥିମୁ, ଅଧା ସେନ ରହେଲା ବେଲକେ ଟିକେ ଅସୁନ୍ଦର ହଉଛେ। ହଏ ନି କେଁ ମାମା? ହଏ, ବଢ଼ିଆ ଆଜ୍ଞା। ସେଟା ପ୍ରୋବ୍ଲେମ୍ ଏଟା। ଗଲା ବର୍ଷ ଯେନ୍ତା ଆମେ କରିତେ ନା ଆନନ୍ଦପୁରାରୁ, ସେହି ପ୍ରକାରେ ବର୍ତ୍ତମାନ ବି ଏ ବର୍ଷ ବି ହେନ୍ତା ଆମେ ଗାଁରୁ ବରାତ ଆସ୍ମା। ମାନେ ଯେତେ କାର୍ଯ୍ୟଟା ରାତିକ ସମାପନ କରବାର ଅଛି। ଯେନ୍ଟା କି ନେକ୍ସଟ ଆର୍ କରାଯାଇଥିଲା। ଆଉ ଗଲା ଥର ସବୁ ଠିକ୍ ହେଲା, ଗୁଟେ ଅସୁବିଧା ହେଲା। ଆମେ ଯେନ୍ ଲୋକଙ୍କୁ ଯେନ୍ ପ୍ରସାଦ ଦେଲା, ସେଟା ଟିକେ ଅବହେଳା ହେଲା, ସେଟାକେ ଟିକେ ଆଗରୁ ଆଲିଆ ଗଛ କରିକି ଜାଗା ସାଗୁର ଥିଲା କି ନି, ସେଥିର୍ଲାଗି। ଏବେ ଇ ଜାଗାରେ ବ୍ୟବସ୍ଥା କରାଯିବା। ଆଜ୍ଞା, ଜାଗା ସାଗୁର ନି ତେ, ଜିନିଷ ସେଦିନ ସର୍ଟ ଥିଲା, ବୋଇଲେ ବାଲ୍ଟିନ୍ ଜିନିଷ ସର୍ଟ ଥିଲା। ଦେବାର୍ ଲାଗି ବହୁତ ଲୋକ ଜାଗା ଆମର ଯେହେତୁ ବାଲ୍ଟିନ୍ ଜିନିଷ କମ୍ ଥିଲା। 3000 ଲୋକ ପରେ ଖାଇଥିବେ। ଯେ ଏଇଟା ଦୁଇ ଥାନା ରାନ୍ଧିଦେଲେ ମତଲବ ନାଇଁ। 3-4,000 ଲୋକ ହେଇଥିବେ ତ। ହଁ, ହଁ। ଆମର ତୁମେ ଅଲଗା ରାନ୍ଧିଦେବ, ଆମେ ଅଲଗା ରାନ୍ଧିଦେବୁ। ହଁ, ଏଥର ହେନ୍ତା କରିଦେଲେ ବଢ଼ିଆ ହେବା କି? ଯିଏ ଯେନେ ଖାଇଲା। ହଁ, ବୋଇଲେ ଆମେ ବ୍ୟବସ୍ଥା କର୍ମୁ, ଆମର ବ୍ୟବସ୍ଥା କର୍ମୁ ରାତି। ବୋଇଲେ ଆପଣ ବି ଆମର ଖାଇବେ, ତୁମେ ବି ତ ଆମର ତାଉଟ ଖାଇବେ। ବୋଇଲେ ଅସୁବିଧା ନାଇଁ ହୁଏ ଆମର। ନାଇଁ ହେଲେ ଗୁଟେ ଜାଗାରେ ରାନ୍ଧିକିରି ସମସ୍ତଙ୍କୁ ଖାନା ଦେଇଦେଲେ ଠିକ୍। ଗୁଟେ ଜାଗାରେ କଲା ଟିକେ ଭାଇଚାରାର ଭଲ ରହେ। ହଁ, ଗୁଟେ ଜାଗାରେ ସେ ଦୁହି ଲୋକର ଖର୍ଚ୍ଚଟା ଗୁଟେ ଜାଗାରେ କରିଦେମା। ଆର୍ ତାମାନେ ଉଭୟ ପାର୍ଟି ମିଶିକରି ତାମାନେ ଖାନା ପିନା ଦିଆ ଥୁଆ ସବୁ ସରଲେ ବଢ଼ିଆ ହେତା। ଆଜ୍ଞା, ଦେଖୁନ୍, ଲୋକ କମବାର୍ ନାଇଁ। ବୁଝିଲେ? ଲୋକ ଆର୍ ଶୁଭ ଶୀତଳ ଷଷ୍ଠୀ କମବାର୍ ନାଇଁ, ଲୋକ ବଢ଼ି ଚାଲିବେ। ବଢ଼ି ଚାଲିବେ। ଯଦି ଗଲା ବର୍ଷ 15,000 ଲୋକ ଅଛନ୍, ଏଥର 17,000 ଲୋକ ମଷ୍ଟ ରହିବେ। ଆପଣ ଇଟା ଦେଖୁନ୍, ଗଲା ବର୍ଷ ଯେନ୍ ପ୍ରକାର ପ୍ରସାର ପ୍ରଚାର ହେଇଛେ, ଉଭୟ କୂଳରୁ ବୋଲୁନ୍ ତ, ଆପଣଙ୍କର ବରପକ୍ଷ, କନ୍ୟା ପକ୍ଷ ଏବଂ ଆମର ଯେନ୍ ପୂଜାରୀ ମାନଙ୍କର, ତାଙ୍କର ଯେନ୍ ଅବଦାନ ଅଛି, ଏଇଟା ଟୋଟାଲ ବହୁତ ଲୋକ ଗତା ବର୍ଷ ଯେନ୍ ହିସାବେ ଦେଖିଲେ, ଲୋକ କହୁଛନ୍ ଆମକୁ ଯଦି ସୁଯୋଗ ମିଳିଲେ ଆମେ ବି ଆଇଲେ ସହଯୋଗ କରମୁ ବୋଲି। ଗଲା ଥର ସବୁ ଜିନିଷ ଠିକ୍ ଥିଲା, ଗୁଟେ ଜିନିଷ ଆମର ଖାଲି ଅସୁବିଧା ହେଲା, ଦେବାର୍ ଲାଗି ଆମର ଏତେ ଲୋକ ହେବେ ବୋଲିକରି ଲୋକର ଧାରଣା ନି ଥିଲା। ଧାରଣା ନି ଥାଏ, ଆର୍ ସେଥିର୍ଲାଗି ଜାଗ୍ ଫାଗ୍‌ର ବି। ଆଜି ଯେନ୍ ଜିନିଷ ଗୁଟେ ଆପଣ ମାନେ ଯେନ୍ ଉପସ୍ଥାପନ କଲେ ଯେ ଇନ ଆର୍ କୌଣସି ପ୍ରକାରର ଫିଲିଂ ନିନ, ଯେ ଯାହାର ଦ୍ୱାରା ଯେତ୍କି ହେଇପାରବା, ସବେ ସହଯୋଗ ଦୁହି କୁଲ ମିଶିକରି ବୋଲଛନ୍, ହେଟା ଗୁଟେ ବହୁତ ବଢ଼ିଆ ସ୍ୱାଗତ ଜିନିଷ। ସେନ ବି କରି ଲାଗ୍ମା। ତ ଗୁଟେ ଜିନିଷ ସେ କରବା, ସେ କରବା ନି ହୁଏ। ଆମକୁ ଆଉ ଦିନେ ବି ବସୁନ୍, ଆଉ ଗୁଟେ କମିଟି କରିଦଉନ୍। 8ଟା 10ଟା ପିଲା, ଆମକୁ ଆରାମରେ 100ଟା ପିଲା ଦରକାର। ସେମାନେ ହିଁ ନାଇଁ, ଧରୁନ୍ 100ଟା ପିଲା ରାତେ ଆଡଜଷ୍ଟ ହେଇଯିବା। ଆମକୁ 100ଟା ପିଲା ହେଲେ ବି ଆଡଜଷ୍ଟ ହେଇଯିବା, ଆର୍ ବାକି ଲୋକ ସହଯୋଗ ନି ହୁଏ। କିନ୍ତୁ ସେମାନେ ଆଏବାରଟା ମଷ୍ଟ ହେ। ଯେନ୍ 100ଟା ପିଲା ତାଙ୍କର ନେତୃତ୍ୱ ମଷ୍ଟ ହେ, ତାହେଲେ ଆମେ ମେକଅପ୍ କରି ନି ପାରୁ। ନାହେଲେ ମେକଅପ୍ କରି ପାରମା କେଁ କରୁ? ନି ପାରୁ। ଗୁଟେ ଜାଗାରେ ରାନ୍ଧା ହେଲେ ବି ନି ହୁଏ, ଦୁଇ ଜାଗାରେ ରନ୍ଧା ହଉଛେ, ଇନଟା ବି ଆନ, ସେନଟା ବି ଆନ। ବୋଇଲେ କାଣା ଗୁଟେ ଟାଇମ୍ ଆମେ ରାନ୍ଧମା ବୋଇଲେ ନି ହୁଏ। ଦୁଇ ବାର ରାନ୍ଧଲେ ଇଆଡ଼େ ବି 5,000 ଲୋକ ରାନ୍ଧଲେ ସିଆଡ଼େ ବି ହେ। ଇଟା ସର୍ଟ ହେଇଗଲା, ସେଟା ନେଲ, ସେଟା ହେଇଗଲା, ସେଟା ହେଇଗଲା। ବଙ୍ଗ ବଙ୍ଗ ପଲେଇ ଯିବା। କିନ୍ତୁ 10ରୁ 12,000 ଲୋକ ହେବେ, ସେ ହିସାବେ ପ୍ରିପେୟାର ହେବାର। ଲୋକ ବଢ଼ବେ ନି। ସମସ୍ତେ ହଉଛନ୍ କି ନି? ବେଶୀ କାଇଁ? ପ୍ରସାଦ ଖାଲି ଗୁଟେ ଟାଇମ୍ ନେମା ନା, ସନ୍ଧ୍ୟା ଟାଇମ୍। ଆଉ ଗୁଟେ ଜିନିଷ ଆଜ୍ଞା, 2ଟାରୁ 12ଟାରୁ ଷ୍ଟାର୍ଟ କରିକି ସନ୍ଧ୍ୟା ଟାଇମ୍। ଗଲା ବର୍ଷ ଆମର ପତ୍ରିକା ବନ୍ଧୁମାନେ ବି ଥିଲେ, ଯେନ୍ ପ୍ରଶାସନିକର କଥା କୁହା ହଉଛେ, ଗଲା ବର୍ଷ ପ୍ରଶାସନିକ ଟିକେ ଟିକେ ଚେତିଛେ। ଆମେ ଯେତେବେଲେ ଇଟା ଆୟୋଜନ ଚାଲିଛେ ଦୁଇ ସମାଜର, ଆମେ କାଲକେ ଇଟାକେ ଯେତେବେଲେ ବଡ଼ ହେଇ ଚାଲୁଛେ, ବାଧ୍ୟ ପ୍ରଶାସନିକକେ ଆମେ ହକ୍ କରିପାରମା। ନି ସେ କେଁ? ଆମର ଏତେ ଲୋକ ହଉଛେ, ଯେହେତୁ ଆମର ଶିବ ଧାମ ହେ, ଇଟା ତାର ମୁଖ୍ୟ ଜିନିଷ ହେ। ଆମେ କମ ସେ କମ ବି ଯେନ୍ 15,000 ଲୋକ ହଉଛୁ, ଆମେ ଯଦି ଦିନେ ଯଦି ସବ୍ କଲେକ୍ଟରକେ ତାର ବାଟ ଦୁଆରେ ବସମା, ବାଧ୍ୟ ଶୁନବା ଆଜ୍ଞା। ଆରୁ ଆମେ ଆଗରୁ ଇହାଦେକେ ଆମର ଗଲା ବର୍ଷ ଟିକେ ପ୍ରସାର ପ୍ରଚାର ହେଇଛେ, କିନ୍ତୁ ବାଧ୍ୟ ଶୁନବା ଆଜ୍ଞା, ଦିନେ ଇଟା ପୁରା ଭୟଙ୍କର ରୂପ ନେବା, ଲକ୍ଷ ଲକ୍ଷ ଲୋକ ହେବେ, ବର୍ଷେ 2 ବର୍ଷ ଲାଗିପାରେ। ନି ସେ କେଁ? ଆମକୁ ଏତ୍କି ଲୋକ ହଉଛନ୍, ଆମକୁ ବାଧ୍ୟ ଦରକାର। ଶୁନବା କି ନି କହୁନ୍ ଆଜ୍ଞା, ବସମା ବଏଲେ। ପ୍ରୋଟେକ୍ସନ ଲାଗି ନିହାତି। ଆମେ ଗୁଟେ ଗୁଟେ ଲିଖିତ ଆକାର ବି ଦିଆଯାଉ। ଲୋକ ବଢ଼ଲା ପରେ ବାଧ୍ୟ। ବ୍ୟବସ୍ଥା ବି ସେ ନେବା। ଆମେ ଲୋକ ବଢ଼ଲା ବେଲେ କାଣା କି ଆମେ ମ୍ୟାନେଜର ଆଜ୍ଞା ଦ୍ୱାରା ନିହାତି ଦରକାର। ବୁଝିଲେ କେଁ? ଆମେ ଗୁଟେ ଲିଖିତ ଆକାରେ ଦିଆଯାଉ, ମ୍ୟାନେଜର ଆଜ୍ଞା ସବ୍ କଲେକ୍ଟରକେ ଜଣାବେ। ଲିଖିତ ଆକାରେ ଦିଆଯାଉ। ନି ସେ କେଁ? ଆମକୁ କିଛି ସହଯୋଗ କରାଉ। ତୁଣା କହିଲେ ତ ନି ହୁଏ। ସବୁ ଜିନିଷ ପୁଲିସ ଦୁଇ ଚାରିଟା ତ ଦେବେ। ହଁ, ସିଓର, ଏ ପ୍ରକାର ଲୋକ ହଉଛନ୍ ବୋଲି ଲିଖିତ ଗୁଟେ ଗୁଟେ ଦିଆଯାଉ। ଆରୁ ଆମେ ଯେତେ କଣ୍ଟ୍ରୋଲ କଲେ ବି ନି କାମ। ନି ମାନେ। କାଁ ବୋଲଛେ ପଞ୍ଚମ? ଲିଖିତ ଦରକାର। ସବୁ ଲିଖିତ ଆକାରେ। ସବୁ ଲିଖିତ ଦରକାର, ଆମକୁ ପ୍ରମାଣ ଦରକାର। ମନ୍ଦିରରେ ଯେନ୍ତା ପୂଜା ହେଲା ଗୁଟେ ତ ହଉଛେ। ଆଉ ଗଲା ବର୍ଷ ବି ରେଜୁଲେସନ ରଖିଥିବୁ, ଏ ବର୍ଷ ବି ରେଜୁଲେସନ ସବୁ ଆମେ ବର୍ଷକ ବର୍ଷ ସବୁ ଡିଟେଲ ଯିମା, ସେମାନଙ୍କୁ ଦେଖାମା ଯେ ଲୋକ କେତେ ହଉଛନ୍, କାଣା ହେ ବୋଲି। ତମର ପ୍ରସ୍ତୁତି ବହିତେ। ତାପରେ ବହୁତ ଲୋକ ହେଇଥିଲେ। 15,000 ଲୋକ କମ୍ ନିଅ। ଯେନ୍ଟା ହଉଛି। ପତ୍ରିକା ବନ୍ଧୁମାନଙ୍କୁ ବି ଡକାଜୁ, ତାହାକୁ ଗୁଟେ ଗୁଟେ ପତ୍ରିକା ଦିଆଯିବ ଆମର ବିହାରର, ସେମାନେ ବି ଆଇବେ ନିଶ୍ଚୟ। ତାପରେ ପ୍ରସାର ଟିକେ କମୁଛେ ଆଜ୍ଞା। ଆମର ଯେନ୍ ଏଟା ହଉଛେ, ଆମର ଦଲକନ୍ଦ ସମାଜର ଯେନ୍ଟା କି କରୁଛନ୍ ଶିବ ପାର୍ବତୀ ବାହାଟା, ସେଟା ପ୍ରସାର ଟିକେ କରୁନ୍। ଗତ ବର୍ଷ ତ ବହୁତ ଲୋକ ହେଇଥିଲେ, ଆଉ ଏହାର ପରେ ଏ ବର୍ଷ ଆଉ ବଢ଼ି ପାରନ୍ ବୋଲି ଆମର 10,000 ପ୍ଲସ୍ ହେବେ ବୋଲି ଆଶା ଅଛି। ଆଉ ଆମର୍ ଯେନ୍ଟା ବି ଅନ୍ନ ପ୍ରସାଦ ହେଇଛେ, ଯେଟା ଆଗରୁ ହେବା କଥା, ମାନେ ଶାନ୍ତି ଶୃଙ୍ଖଳାରେ ଯେନ୍ତି ହେବା, ସେ ବ୍ୟବସ୍ଥା କର୍ମା, ଯଦ୍ୱାରା କି ସମସ୍ତଙ୍କର ସୁବିଧା ହେବା। ପାଣି ସୁବିଧା ଟିକେ ରହେବାର କଥା, ଯେହେତୁ ୱାନ୍ ଡେ ପ୍ରୋଗ୍ରାମ ହେ, ଆଉ ରାତିରେ ଯୋଉ ପ୍ରୋଗ୍ରାମ ହେବା, ସେଟା ଦେଖିବେ, ଯିବେ ଲୋକ୍ ଆଉ କାଣା। ଏଟା ହଉଛି ଆମର ମୁଖ୍ୟ ବିଚାର। ଆଉ ସମସ୍ତେ ମିଲିମିଶି କରି ଆଗକେ ବଢ଼ାମା କାମକେ। ଆଉ ପ୍ରଶାସନକେ ଜଣାମା ବି ତାର୍ ଆଗରୁ, ଆମର ଏମିତି ମାନେ ଶିବରାତ୍ରି ଶୀତଳ ଷଷ୍ଠୀ ହଉଛେ, କାଣା କରାଯିବା ବୋଲିକରି ନିଜର ମାଧ୍ୟମରେ। ତାପରେ କମିଟି, ସବ୍ କମିଟି ତାଙ୍କର ମିଟିଂ ବସବେ, କାଣା ଗୁଟେ କରବେ, ମୀମାଂସା କରବେ, ଆଉ କହେବେ ଆମକେ। ଆଉ। ବୋଇଲେ ସେଟା ବି ଗୁଟେ ଭଲ୍ କାମ। ତାର ପ୍ରସ୍ତୁତି ବୈଠକଟା ଆମର ପ୍ରଥମ। ତାପରେ ଆରୁ ଦିନେ 2 ଦିନ ପରେ ଆଉ ଗୋଟେ କଥା ଶୁଣୁନ୍ ତ, ଆମେ ଯେନ୍ ପ୍ରୋଗ୍ରାମ ରଖମା, ଦଣ୍ଡ ନୃତ୍ୟରୁ ବି ସେ ମିକ୍ସଚର ରାମଲୀଳାକେ ରଖମା ଆଜ୍ଞା, ବହୁତ ବଢ଼ିଆ ଲାଗୁଛେ। ଶିବଙ୍କର ଜାଗା ହେ, ଆଉ ସେ 1 ନମ୍ବର ଷ୍ଟେଜରେ ସଫା ଅଛେ, ସେନ କର୍ମା ଯେନ୍ ଆମର ବଜରଙ୍ଗ ବଲି ଅଛନ୍। ଇନ ତ କେଜରା ମେଚରା ହେଇଛେ ଇ ପ୍ରୋଗ୍ରାମ ଷ୍ଟେଜରେ। ତ ଇ ବର୍ଷର ଷ୍ଟେଜରେ, 1 ନମ୍ବର ଷ୍ଟେଜରେ ରଖମା ପ୍ରୋଗ୍ରାମ, ଭଲ୍ ରହେବା। ଆଉ ଆପଣମାନଙ୍କୁ ମୁଇଁ ଜଣାବାର୍ ଲାଗି ଚାହୁଁଛେ ଯେ ସେ ପ୍ରୋଗ୍ରାମଟା ଆଣୁ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ। ରାସ୍ତାଟା ଇ ବାଟୁ ଯିବେ ଯେ ବୈଶାଖ ଯାତ୍ରା ଏଡ଼େ ବଡ଼ଟା ଚଲିଗଲା, ଲକ୍ଷ ଲକ୍ଷ ଲୋକ୍ ଆଇଲେ, ଆମର ତ 4-10 ହଜାର ଲୋକ୍ ହେବେ, ସେଥିର୍ ଲାଗି ଆମକେ ରାସ୍ତା ପ୍ରୋବ୍ଲେମ୍ ହେବା କେ ନି ହୁଏ। ଏଡ଼େ ବଡ଼ ଯାତ୍ରାରେ ଗଲା, ତ ଆମରଟା ଇନ ମନ୍ଦିର ଅଛେ, ସେନ ଅଛେ, ବ୍ରିଜ୍ ଅଛେ ସର୍ଟକଟ୍ରେ। ତାପରେ ଆମେ ଆମର ଅଞ୍ଚଳର ଲୋକ୍, ଲୋକାଲ୍ ଲୋକ୍ କର୍ମା, ସବେ ହୃଷ୍ଟ ପୃଷ୍ଟ ହେଇକରି ଅଛନ୍, ଜଙ୍ଗଲିଆ ଲୋକ୍, ଟେନସନ୍ ନିନୁ। ସମସ୍ତଙ୍କର ତାକତ୍ ଅଛେ, ଦେଖୁଛନ୍। ଟାଉନିଆ ଲୋକ୍ ହେଲେ ଟିକେ ଟେନସନ୍ ରହେତା। ଆମର ଏଟା ଆଦିବାସୀ ଅଞ୍ଚଳର ଆଦିବାସୀ ପୂଜା ହଉଛେ ପରେ, ପରମ୍ପରା ହଉଛେ, ବିନ୍ଧ୍ୟବାସିନୀ ମା କାହାରଟା? ସବୁ ଆପଣମାନଙ୍କରଟା। ଆରେ ଜଗତର ମାତା ସେ। ଜଗତର ମାତା। ତାକରଟା ନି ସେ। ଜଗତ ମାତା ନାଇଁ, ସମସ୍ତଙ୍କର ତାଙ୍କର ଇଷ୍ଟ ଦେବୀ। ଆଉ ଯେନ୍ତା କୁଲତା ସମାଜର ଇଷ୍ଟ ଦେବୀ ହେଲେ ରଣେଶ୍ୱର ରାମଚଣ୍ଡୀ, ବରିହା ମାନଙ୍କର ହେଲେ ଇଟା କୁଲଦେବୀ ମାନେ ସମସ୍ତଙ୍କର। ଆମର ସମସ୍ତ ସମାଜର ଗୁଟେ ଗୁଟେ କୁଲଦେବୀ ଅଛନ୍ ଆଜ୍ଞା, ସେ ହିସାବରେ ନହେଲେ ତ ସେମାନେ ଜଗତର ମାତା ସମସ୍ତଙ୍କର ସେଟା। ବରାତି ଆମେ ସେ ବାଟୁ ପିନ୍ଧିଲା। ହଁ। ଇଟା ଇ ବାଟୁ ଯିମା ଯିବ। ଶୁନ ତ, ବରାତି ଯିମା ଯେ ନି ଯେ ନଡ଼େଶ୍ୱର ରାମଚଣ୍ଡୀ ଇଟା କଞ୍ଚା ରାସ୍ତାରୁ ଯାଇକରି ସିଆଡ଼ୁ ଯିମା ନା, ଇ ବ୍ରିଜରୁ କାଁ କରି ଯିମା? ହଁ, ମନ୍ଦିରକେ ତ ଯିବାର ପଡ଼ବା ନି। ହଁ, ଆଉ ଆସବାରଟା କେନ୍ ବାଟୁ? ହଁ। ସେ ଆମର ଯେନ୍ ବ୍ରିଜ ବନା ହେଇଛେ, ଯେନ୍ ପାହାଡ଼ ହେଇଛେ, ସେଟା କଲେ ହେବା ଯେ ସେ ଟାଇମ୍ ତକ୍ ଡ୍ୟାମ୍ କାଣା କରୁଥିବେ, ପ୍ରୋଜେକ୍ଟ ବନଉଛନ୍ ନା। ହେଲେ ଇ ବାଟୁ ଆମେ ଇ ବାଟୁ ଯିମୁ। ଦେଖମା। ନାଲିଆଟେ ଯେନ୍ତା ହଉ ରହେବା ନା। ଏନ୍ତା ପ୍ଲାନ୍ ଅଛେ ନ, ଗାଡ଼ି ମଟର ଆ ଯା ହଉଛେ ସବୁ। ହଁ, ଦୁଇ ଚକିଆ, ଚାରି ଚକିଆ ସବୁ ଯାଉଛେ। ଗାଡ଼ି, ହଁ। ଅସୁବିଧା କିଛି ନାଇଁ। ମୋଟର ସାଇକେଲ ହେଲା, ସବୁ। ଖାଲି ତାର୍ ଲାଗି ଆମକେ ଲାଇଟ୍ ଟିକେ ଲାଗ୍ବା। ଲାଇଟ୍ ଅନ୍ଧାର ରହୁଛେ ନା। ଲାଇଟ୍ ବ୍ୟବସ୍ଥା ଟିକେ। ସେ ଜାଗାରେ ଅନ୍ଧାର ବେଶୀ। କିନ୍ଦିରି କରି ଯେନ୍ ଆଏଲେ ବୋ ରାସ୍ତା ବାଟୁ। ଆମେ ଇଆଡ଼ୁ ଗଲା ବେଲେ ଯିମା, ଇଆଡ଼ୁ ଯିମା ବୋଲଛ। ନାଇଁ, ନାଇଁ, ବରାତି ଯେନ୍ ଆମା, ଆମେ ଜଙ୍ଗଲିଆ ରାସ୍ତାରେ ଆମା କିନି। ତାର୍ ଲାଗି ଲାଇଟିଂ ଟିକେ ଦରକାର। କେନା ସେ ରାସ୍ତା ଫିଟେଇଛନ୍ ବାଟୁ। ହଁ। ସେ ଲିଚୁପୁରେ ନ ପଶିକିନା ବାହାରିକିନି। ଲିଚୁପୁରେ କେଁ? ଏଇଟା ଇ ପାଖେ। ହଁ, ଲିଚୁପୁରେ ନ ବାହାରୁଛି କେଁ? ଇଟା କେନ୍ ଯାଇ ପାରବା? ଦୁଇଟା ରାସ୍ତା ଅଛି, ଏଇଟା ଗୁଟେ ରାସ୍ତା। ଏଟା ପରିଷ୍କାର ଅଛି। ଇ ବାଟୁ ଯିମା, ଆମା କିଛି ନାଇଁ କରା। ଥିଲା ଯାତ୍ରା ପରେ ପରେ ଭଲ୍ ଥିଲା। ଇହାଦେ ବେଶୀ ଅବସ୍ଥା। ବହୁତ ଅବସ୍ଥା ହେଇଗଲା। ଯଦି ପାଣି ବର୍ଷା ତାହେଲେ ସଫା ରହେତା, ପାଣି ତ ନାଇଁ ବର୍ଷା ହେବା। ଚିଡ଼ିଆଖାନା ପର୍ଯ୍ୟନ୍ତ ଟିକେ ରାସ୍ତା ଭଲ୍ ଅଛେ, ଲେକିନ୍ ଇ ରାସ୍ତା ବହୁତ କଚଡ଼ା କରିଦେଲେ। ହଁ, ହେନ୍ତା କଲା। ପ୍ରଶାସନରେ ଆମେ ନା, ଯେନ୍ତା ହେଇଥିଲା ଗଲା ବର୍ଷ। ହେଡୁ ଆସିକରି ଇ ବାଟୁ ଉତରିକି ଯେନ୍ତା ଯେ ନି। ନା, ନା। ଇ ବାଟୁ ଗଲା ବର୍ଷ ଯେନ୍ତା ନାନ୍ଦୁପଲାରୁ ବାହାରିଥିଲା, ହେନ୍ତା ବି ତ ଏଇ ବର୍ଷ ନାଇଁ, ନାନ୍ଦୁପଲାରୁ ତ ଆସ୍ମା। ନାଇଁ, ନାନ୍ଦୁପଲାରୁ ଆସ୍ମା ମନ୍ଦିରକେ। ମନ୍ଦିରନୁ ଫେର୍ ବାହାରି କରି ଫେର୍ ଇନକେ ଆବାର୍ ପଡ଼ବା ଯେ। ହେଟା କହୁଛନ୍। ହଁ, ବେଲେ ହେଲା ବେଲେ ସେଟା ଟିକେ ଜାଗା ଜମା ନି ବୋଲି ପ୍ଲାନିଂଟା କେନ୍ତା କର୍ମା ବୋଲେ ତ ଗୁଟେ କାମ କର୍ମା ଆମେ। ହେନୁ ହେନକେ ଚାଲି ଆବାର୍ ପଡ଼ବା। ଆମେ ଗଲା ବେଲେ ତ ମନ୍ଦିର ଯିମା, ଆସଲା ବେଲେ ଗଲା ବେଲେ ଇ ବାଟେ ପଲେଇ ଗଲେ ମନ୍ଦିର କେ ଚଲବା। ଏଲା ବେଲେ ଏନେ ସର୍ଟ ହେଇଯିବା ନା। ଜଷ୍ଟ ଏଲା। ଭିଡ଼ ହେଲା ବେଲେ, ହଁ। ଯାତ୍ରା ଟାଇମେ ପ୍ରାୟ ସବୁ ଝାଡ଼ା ବସିଥିବେ, ହେ ନା? ଯାତ୍ରା ଟାଇମେ ନି ବସୁଥି। ଯାତ୍ରା ପରେ ନି, ଯାତ୍ରା ଭିଡ଼ ଲାଗି ଲୋକ୍ ନି ବସୁଥି। ଇହାଦେ ଲେକିନ୍ ଖାଲି ଲାଗେ। ଇହାଦେ, ହଁ। ବାକି ଆଡୁ ଆସମା, ଆମେ ଛେ ନ ହୋ। କନିଆ ଘରେ ଇଆଡ଼େ ରହେବେ, ବରଘରେ ସାଇଡ୍ ରହମା, ଏନେ ଛେ ନ ହୋ। ଏନ୍ତା ଯା ଫେର୍ ଏନ୍ତା ଆମା, ନେବାକେ। ଛେ ହେଲେ ସେଟା ଦୋଷ ହେ ନା? ନାଇଁ, ନାଇଁ, ଆମେ ଛେ ହେଲେ ଦୋଷ ହେ। ହେଁ? ଆମ ଛେ ହେବା ନି ନ। ହଉ, ଯିମା, ଏନ୍ତା କରି ହେବା ଟିକେ କିନିର୍ ମା କିଛି। ଆମର ବାରଦାର, ଟୁକେଲ ବାରଦାର ଯିବା। ନାଇଁ ହୁଏ। ଆମେ ବର ମେ ଝାକର ପାଲି ଦିବୁ ପଛେ ଆସେ। ଠିକ୍ ଅଛି, ଏଇ ବାଟୁ ଆସ, ଏଇ ବାଟୁ ଯିମା ନା। କିଛି ନି, ତୁମେ ଖାଲି ଚୁପଚାପ ଥିବ। ଆମେ ଆସମୁ, ବରାତ ପାର୍ଟି ଆସମୁ, ସିଧା ପଲାମୁ ଆମର ଘରକେ, ଘରୁ ଫେର୍ ଆସମୁ ଆମେ। କାଁ ଦରକାର? ଏନ୍ତା କରାଯିବ। ନିଲେ ଯାଇ ତ ପୁରା ଡୁମ୍ବା ଉପରୁ ସାଧପୁର ଦେଖୁଥିବା ହେଲେ। ଏନ୍ତା କରାଯିବ। ପ୍ରୋଗ୍ରାମର ଟିକେ ଇଏଟା କର। ପ୍ରୋଗ୍ରାମର ଇଟା ଲେଖା ହେଇଛେ କାଁ ପ୍ରୋଗ୍ରାମ ହେବା, ତ ନି ଲେଖା ହେଇନା? ଲେଖା ହେଇଛେ। ଦଣ୍ଡ ନୃତ୍ୟ। ଦଣ୍ଡ ନୃତ୍ୟ ଲେଖା ହେଇଛେ, ଦେଖୁନ୍। କେନ୍ଟା କହିଛେ ଦଣ୍ଡ ନୃତ୍ୟ କି? ଲେଖା ହେଇଛେ, ଦେଖୁନ୍ ତ କାର୍ଯ୍ୟକ୍ରମ ନ। ହଁ, ବେଲେ ହଉ, ଠିକ୍ ଅଛି। ଇ ବର୍ଷ ନି ବଦଲୁ ନା, ଆର ବର୍ଷ ବଦଲୁ। ହଁ, ଆର ବର୍ଷ କି ହେବା, ଇଟା ଲେଖିଦେଲି ର ଆଜ୍ଞା। ବର୍ତ୍ତମାନ ଯେନ୍ଟା ହେଇଛେ। ଯେନ୍ଟା ହେଇଗଲା, ହେଇଗଲା। ତାକେ ନେକ୍ସଟ ବର୍ଷ ଚିନ୍ତା କଲେ ଟିକେ ଆଗକେ ବଢ଼ାବାର୍ ଲାଗି ତାକେ। ଆଉ ଏଇ ବର୍ଷ ଲାଗି ଥଉନ, ଯେନ୍ଟା ଅଛି ଭଲ୍ ଅଛେ ପ୍ରୋଗ୍ରାମଟା, ବୁଝିଲେ? ଆରୁ ନେକ୍ସଟ ବର୍ଷ ଚିନ୍ତା କର୍ମା, ସେଟା କେନ୍ତା କରି ଆଗକେ ବଢ଼ାମା, ତାକେ ଆରୁ ନୂଆ ଆରମ୍ଭ କଲେ, ଯେହେତୁ ରାମଲୀଳା ବି ଆନଲେ ଭଲ୍ ଲାଗ୍ବା, ବୁଝିଲେ? ହଁ, ଏ ବର୍ଷ ଡଁଡ଼ ଥୁଆ ଆଜ୍ଞା, ଯେହେତୁ ଚେଷ୍ଟା କରିନ। ହଁ, ହଁ। ଆସନ୍ତା ବର୍ଷ। ଆସୁନ୍ ଯେ ଏତେ ଗୁଟେ ବହୁତ ଭଲ୍ ଲାଗଲା। କେନ୍ଥର ଗୁଟେ ଆସିଥିଲେ ନ, ଆମର ସରଗି ବାଟ, ସରଗି ପୁରା ସେ କାଣା ଡଣାବା ଟିକେ। ହେଁ? କେବେ ଆନବେ ଆଜ୍ଞା? ତାର ସାମାଜିକ କାମ ହେ। ଆର୍ ଯେତ୍କି ବି ସେନ କାମ କରୁଛନ୍ କି ସେ ସଂସ୍ଥାରେ ଅଛନ୍ କି ସେ କାର୍ଯ୍ୟକ୍ରମରେ ଅଛନ୍, ବଢ଼ିଆ ମାନେ 80% ଅଛନ୍। କି ନାଇଁ ସେ? ବହୁତ ଭଲ୍ ଲାଗଲା। ହେଁ? ଆମ ଗାଁ ଆମର ହେନୁ ଆନଲେ ତ ଭଲ୍ ଦିଶବା, ଭଲ୍ ହେବା। ଏକଦମ୍ ଏକ ନମ୍ବର, ପୁରା ଭଲ୍ ଜାକଜମକ ବାଗିର୍ ଲାଗ୍ବା। ଇଥର ସେ ଘୋଡ଼ା ନାଚକେ କାଟିଦେମା। ବୋଲେ, ହଁ, ଗୋଲାମୁଣ୍ଡାରୁ ସରଗିପାଲି। କିନ୍ତୁ ବହୁତ ଭଲ୍ ଲାଗୁଛେ, ଆରୁ ବହୁତ ସୁନ୍ଦର ନାଚୁଛନ୍ ବି ସେମାନେ। ପୁରା ଆରୁ ପୁରା ପରଫେକ୍ଟ ଜିନିଷଟା, ଭଲ୍ ଲାଗୁଛେ, ରୁଚିକର ଲାଗୁଛେ ଜିନିଷଟା। ହଁ, ଡଣା ନା। ପଟାଅ ତାକୁ। ଇଟା ଦା ସରଗିପାଲି। ସରଗିପାଲି ଗୁଣା କେ। ହେନ୍ତା ନି ସେ ରେ ଭାଇ, ତୁଇ ଗୁଟେ ଜିନିଷ ଦେଖବୁ, ଯଦି ମାଇଝି ଟୁକେଲ ହେଇଥିବା, ଶାଢ଼ୀ ଗୁଟେ ପିନ୍ଧିକରି ବାହାରଲା, ମାନେ ସେ ଜାଣା ବି ହେଇଥାଉ, ସେଟା ଭଲ୍। ଆର୍ ତୁଇ ଯେଡ଼େ ଶାସ୍ତ୍ର ବୁଝା, ଯେଡ଼େ ଜାଣା କର, ଜାଣା ଜାଣା ବି ତୁଇ ଜାନିଥିବ, ହେଟା ଫେଲ୍ ହେ। ଆଜକାଲ ହେନ୍ତା ହେଲାନ କିନି। ହେଲା। ତମର୍ ଗାଁ ନ। ବାବା ପାର୍ଟିକେ ଭଲ୍ ଲାଗ୍ସି ମତେ। ହଁ, ଏକ ନମ୍ବର। ଆରୁ ଶିବ ବିହାରେ ସେଟା ଦରକାର ବି, ଦରକାର ବି ସେଟା। ଆରେ ହେ ନନ୍ଦୀପୁର ଟିକେ ଏନ୍ତା ତାମାନେ ଫେର୍। ହଏ, ହଏ। ବାକି ବଢ଼ିଆ ସେଟା ଟିକେ ଭଲଟା ଟିକେ ଦେଖବା। ଆଗେ ନି କହିପାରି। ଜାଗା ସର୍ଟ ହେଲା, ଜିନିଷ ବି ସର୍ଟ ହେଲା, ଜାଗା ବି ସର୍ଟ ହେଲା। ଆର୍ ଦେବାର୍ ଲୋକ୍ ବି ଏକ ତରଫିଆ ହେଇଗନୁ। ମେନ୍ କଥା ଦେଇଦେଲେ ନି ହେଇଥିତା, ସମସ୍ତେ ହେଇପାରିଥିତେ। ମେନ୍ଟା ହଉଛେ ଦେଖ, ଯେ ସେ ବିହାରେ ଅଛେ କିନ୍ତୁ ପୂଜାରୀ ବଂଶ, ତାଙ୍କର ପରିବାରର। ଆଉ ତାଙ୍କର ଯେତ୍କି ବି ସମସ୍ତେ ସେମାନେ ପ୍ରେଜେଣ୍ଟ ହେବେ, ତାଙ୍କର ଯେତ୍କି ବି ବନ୍ଧୁ, ସଙ୍ଗୀ, ଭାଇ, ଦେଇ ନିକା ସବୁ ଲୋକ୍ ପ୍ରେଜେଣ୍ଟ ହେବେ। ତ ଆମେ ଇଆଡ଼େ ବି ଛାଡ଼ି ନି ହେଇକି, ହେଆଡ଼େ ବି ଛାଡ଼ି ନି ହୁଏ। ଆମେ ହଉଛେ ତାର ବନ୍ଧୁ, ଯଦି ଆମେ ଯଦି କେରେ ହେଲେ ମୁସ୍କିଲ ହେଇଯିବା, ତ ସେଥିର୍ଲାଗି ଦୁଇ କାମ ଦେବା ଆଜ୍ଞା, ଆପଣଙ୍କ କାମ ବି ହଉ, ଆମର କାମ ବି ହଉ। ଆଉ ତାପରେ ଯେନ୍ଟା ଆପଣ ସକାଳେ ଦିନ ଅଛେ, ଆପଣ ଟିଫିନ୍ ବ୍ୟବସ୍ଥା ଯେନ୍ ରହିବେ, ଚେଷ୍ଟା କରିବେ ଆପଣ ଆଜ୍ଞା। ଆମେ ରାତି ଯେନ୍ଟା ହଉଛେ, ରାତି କାର୍ଯ୍ୟକ୍ରମଟା ପଠେଇଦେଲେ ଭଲ୍ ହେତା। ଠିକ୍ କରିଦେଲେ, ସକାଲେ ବିସର୍ଜନ କରିଦେଇକରି। ହଁ, ହଁ, ହଁ। ଯେନ୍ ପ୍ରସାଦ ଦେବେ, ଯେନ୍ ବିଭିନ୍ନ ଖଲି ଚକନି ଦୁଇଟା ଚାରିଟା ନି କରବେ, ବଫେ ଖଲି ଆନବେ, ଗୁଟେ ଥିରେ ସମସ୍ତଙ୍କୁ ଦେବେ ପ୍ରସାଦ। କିଛି ନି ତ ଲୋକଙ୍କୁ ଦେଇ ବି ହେବା। ଆମର ଯେତେବେଲେ ସର୍ଟ ହଉଛେ, ଲୋକ ବେଶୀ ହେଇଗଲେ ହଇରାଣ ହେବା ପଡୁଛେ। ତିନିଟା ଚାରିଟା ଆଇଟମ୍ ଦେବ, ଲୋକକେ ବସେଇକରି ଦେଲା ବେଲେ ଲୋକ ସେତେ ନି ଥିଲେ ହଜାର ହଜାର ଲୋକ ହେଲା ବେଲେ ଅସୁବିଧା ହଉଛେ। ଡାଲମା ଖଟା ଦେଇକିନା ଗୁଟେ ବଫେ ଖଲିରେ ସମସ୍ତଙ୍କୁ ଦମା, ଯେ ଯେନ୍ ଖାଏଲା ଖାଲି ଗୁଟେ ଜାଗାରେ ସେଟାକେ ପକ ବଲମା। ତାର୍ ଲାଗି ଗୁଟେ କୁଣ୍ଡଟେ ବନେଇଦମା, ସେ ଜାଗାରେ ସମସ୍ତେ ପକାବେ। ତ ଆମେ ବସେଇ କରି ଦେମା ବେଲେ ବହୁତ ହଇରାଣ ହେମା, ଲୋକ ଲାଗୁଛେ। ତ ପ୍ରସାଦ ଦେମା। ଇଥର ଦୁଇ ଆଡ଼େ କର୍ମା ବେଲେ ଭାଗ ହେଇଯିବେ ନା। ସେମାନେ ବି ସେ ବ୍ୟବସ୍ଥା କର୍ମା। ଆମେ ଦେଖୁନ୍, ବସେଇ କରି ଦେଲେ ଜାଗା ଅଧିକା ବି ଲାଗୁଛେ, ମାନେ ପିଲା ବି ଜାଗା ଲାଗୁଛେ, ସାମାନ ବି ଅଧିକା ଲାଗୁଛେ। ସବୁ ଆଡ଼ୁ ଆମେ ଯଦି, ହଁ, ଜାଗା ଅଧିକା ଦରକାର, ତାର ସାଙ୍ଗେ କରି ଖାନ୍ ସେମାନେ। ସାମାନ ବି ଆମକେ ବାଲ୍ଟି ବି ଅଧିକା ଦରକାର, ଲୋକ ବି ଅଧିକା ଦରକାର। କିନ୍ତୁ ସେଥିରେ ଆମର କାଣା ପାଞ୍ଚ ଛଅ ଜଣ ହେଲେ ବି ସେଟା ପୁରେଇ ଦେବେ। ଯଦି ଟିକେ ଠିଆ ଠିଆ ହଜାରେ ଲୋକ କଲେ, ଲୋକ ବି କମ୍ ଲାଗବା, ହଇରାଣ ବି ହେବାର ନାଇଁ ପଡ଼େ, ଆର୍ ମାନେ ଶାନ୍ତି ଶୃଙ୍ଖଳା ଆରାମସେ ବୁଲି ବୁଲି ଖାଇ ପାରବେ ଲୋକ। ଭିଡ଼ ବି ନାଇଁ ହନ୍ ବେଶୀ। ଆଉ ବସେଇ କରି ଦେଲା ବେଲେ ଜାଗା ଭିଡ଼ ହେଇଯାଉଛେ। ଗୁଟେ ପାର୍ଟି ନାଇଁ ବସବା, ତ ଆଉ ଗୁଟେ ପାର୍ଟି ନାଇଁ ବସି ପାରନ୍। ହଁ, ସାମାନ ଥାଇକିନା। ଆମର ଇ ବର୍ଷ ଦେବାର ଥିବାର ଅସୁବିଧା ନି ହୁଏ, ତାର ଟେକ୍ନିକରେ କର୍ମା, ଯେନ୍ଟା କି ବଫେ ଖଲି ଦେମା, ପାଣି ଟ୍ୟାଙ୍କର ଥିବେ, ପାଣି ବି ଦେବାର ନି ପଡ଼େ, ସେମାନେ ପିଇବେ ସେନ। ପାଖେ ଯେନ୍ ବି ହେଲା, ସେ ପାଖେ ପାଣି ଟ୍ୟାଙ୍କର ଥିବା। ଆମେ ଜଣେ ଖାନା ଦଉଛୁ ବେଲେ ପାଣି ଟିକେ ବି ଦଉଛୁ କି ନି ଦିଅ ବେଲେ। ତ ସେମାନେ ଯେନ ଖାଇଲେ ଖାଇଲେ, ଗୁଟେ ଜାଗାରେ ଖାଲି ଯେନ୍ତା ଅପରିଷ୍କାର ନି ହେବା ଏରିଆ, ସେ ବ୍ୟବସ୍ଥା କରାଯିବା। ଟ୍ରାକ୍ଟର ଟ୍ରଲି ରଖିଦେମା। ଟ୍ରାକ୍ଟର ଟ୍ରଲି କରିଦେମା, ଯେ ବି ଖାଇବାର ସେନ ପକେଇଦେମା ନେଇକରି। କି ନି ସେ? କାଇଁ ଟେନସନ୍ ହେବା କହ ତ? ବୋଇଲେ ଲୋକ ବସଉଥିବା ସେଟା ବାଲ୍ଟି ନୁହେଁ, ମଗ ଆଣୁଥିବା, ସେ ନଉଥିବା, ସେ ନଉଥିବା, ଆମେ କାଣା ଜଣେ ଯଦି ଜୁଗାଲା ବେଲେ ଜଣେ ଲୋକ ବାସ୍, ଲାଉଡ କରିଦେଲା, ଜଣେ କାମ କାଫି ହେ। ଦୁଇ ତିନିଟା। ହଁ। ସରିଲା। ପାଞ୍ଚ ପାଞ୍ଚ ଜାଗାରେ ଭାତ ରଖିଦେଲେ ଭଲ। ବାସ୍, ବାସ୍। ଲୋକ ବୁଲି ଲେଖ। ପାଞ୍ଚଟା 10ଟା ଲାଇନ ଧରିକରି ଆରାମସେ ବଢ଼ିଆ ବି ହେବା। ହଁ। ଗଲା ବର୍ଷ ଯେନ୍ ସକାଲେ 3000, 4000 ଲୋକ, ରାତିରେ ଯେନ୍ ସମସ୍ତେ ଆଇବେ। ଡାଲମା। ଏବେ କି ନାଇଁ এখন? ରାତି ତ ପୁରା ମସ୍ତ। ତାପରେ ସେମାନେ ସାଙ୍ଗ କରବେ ଆର୍ ଦୁଇ ଦିନ। ସାଙ୍ଗ କରବେ ସିଓର। ସନ୍ଧ୍ୟା ଆମେ ଭଲ ଲାଗ୍ସି ଭୋଜନ। ଭଲ ଲାଗ୍ସି ବୋଲି। ଷ୍ଟାର୍ଟ କର୍ମା ଆଜ୍ଞା। ହଁ, 7 ବଜେ ଖରା ମ୍ୟାକ୍ସିମମ୍ 7ରୁ ନିଲା 8 ବଜେ ଭିତରେ ତାର ମାନେ ଦେବାର କଥା। ହଁ। 10 କେ ପୁରା କ୍ଲିୟର। 10 ତକ୍ କେ ଖାନା ନି ରହବାର କଥା। ଗଲା ବର୍ଷ ତ 1 ବାଜି ଗଲା। 1 ବାଜି ଗଲା, ଫେର୍ ଏତେ ବାକି ନି ଖାଇ ନ। ଭାତ ତୁନ ସବୁ ଥିଲା, ବାକି ନି ଖାଇ ନ। ଲୋକ ଆସବେ ନି ଆସବେ ବେଲେ ଡରେ ଡରେ କରି ରନ୍ଧା ହଉଥିଲା। ବରାତି ପହଞ୍ଚିଲା ହେଲେ ଖାଇବା। ହଏ, ହଏ। ବରାତି ପହଞ୍ଚିଲେ ଆମେ ଖାଇବା ଲାଗି ଷ୍ଟାର୍ଟ କରା ହେଲା। ହଏ, ହଏ। ସେମାନେ ଯାଇଛନ୍, ସେମାନେ ଡେରି ହେଲା। ଆମେ ଗଲେ ଖାମା। ଚିନ୍ତାଧାରା ଲୋକର। ସେଇ ଯେ ନେବା, କାହାକେ କାହିଁ ବ୍ୟବସ୍ଥା କରୁଛେ। ଆମେ କର୍ମା ବେଲେ ଫେଲ୍ ହଉଛେ। ସ୍ୱତନ୍ତ୍ର ରୋଷେଇ ଲାଗି ଭାତ ଡାଲମା ବନାବାର ଲାଗି ଲୋକ ରଖୁଛେ। ସେମାନଙ୍କର କାମ ହେଲା, ସେମାନେ 1000, 2000, 4000 ଯେତ୍କି ଲୋକର ହେଲା ରୋଷେଇ କରବେ। ଆର୍ ଦେବାର ଲୋକ ଅନ୍ୟ, ରୋଷେଇ କରବାର ଲୋକ ଅନ୍ୟ। ଆର୍ ଆମେ ମାନେ ମିଲିକରି ରୋଷେଇ କର୍ମା ବେଲେ ସବୁ ପିଲା ପଲଉଛନ୍, ଫେଲ୍ ହଉଛନ୍। ଗତ ବର୍ଷ ହେନ୍ତା ହେଲା କିନି, ରୋଷେଇ କରି କରି ଦେମୁ ବେଲେ ଯେନ୍ ମାନେ ରୋଷେଇ କରବାର ସେ ଗଲେ ସେ କରବା ହିଁ କରବା ହଉଛି କିନି। ତାର୍ ଲାଗି ସ୍ୱତନ୍ତ୍ର ରୋଷିଆ ଗୁଟେ ଦୁଇଟା ରଖ, ତାଙ୍କୁ ସପୋର୍ଟ କର, କିନ୍ତୁ ରୋଷିଆ ସ୍ୱତନ୍ତ୍ର ରହୁ, ତାଙ୍କର ଭାତ ରାନ୍ଧବା, ଡାଲମା ବନଉ। ନାଇଁ। ସେଟା ତ କରାମା। ଏମାନେ ମୂଲରୁ ଲାଷ୍ଟ ତକ୍ ଉଜୁକ କରୁଛନ୍, ହେଲା। ଯେନ୍ ମାନକେ ଇମାନଙ୍କୁ ସହଯୋଗ କରବା କଥା, ଆମର ଯେନ୍ ସମାଜ ମାନେ, ସେମାନେ ବିଲକୁଲ ସହଯୋଗ ନି କରବା। ଆଜ୍ଞା, ଚାନ୍ଦା ଦଉଛନ୍, କିନ୍ତୁ ସହଯୋଗ ନି କରବାର। ଆମେ ଗଲେ ଖାଏମୁ, କରୁଥିବେ ନା, ଏଇ ଚିନ୍ତାଧାରା। ଆପଣ ଇ ଯେନ୍ 10 ଲୋକ ଅଛନ୍, ଇ 10 ଲୋକ ଏକା ଥିବେ ନା, ଅଧିକା ଲୋକ ନି ଆବାର, ସେଦିନ ବି ନି ଆବାର। ନି ଆଇଲେ ତ ଅସୁବିଧା କଥା। ଆଉ ପଞ୍ଚା, ତୁମର ଯେନ୍ କରୁଛ, ଏବେ ଯେନ୍ ମାନେ ଅଲଗା ରୋଷେଇ କର୍ମା ଯେନ୍ ବୋଲଛ, ତାକର୍ ଲାଗି ତୁମର ଷ୍ଟାଫ ମିଟିଂ ବସିକରି କିଏ କିଏ ସମ୍ଭାଲାବେ, ସେଥିର୍ ଦାୟିତ୍ୱ ଦିଅ। ଆରୁ ତାର ଆମରଟା ଚିନ୍ତା ନାଇଁ। ଆମରଟା ହେଇଛେ। ଖାଲି ବରନି ଆଲା ବେଲା ଟିକେ ମୋଟା ଟିକେ ଆନିକରି ଆବୁ। ଆର୍ ଟିକେ ବଡ଼ଲେ ବି ଚଲବା। ପହେଲା ହଉଛେ ନାନ୍ଦୁପଲା ମୁଖ୍ୟ ଦ୍ୱାର ତୁମର, ହେଲା। ଟୋଟାଲ ନାଇକେ ନାନ୍ଦୁପଲା ତିନିଟା ୱାର୍ଡ ଅଛେ, ତିନିଟା ୱାର୍ଡ ସବୁ ୱାର୍ଡ ବଢ଼ିଆ ଅଛନ୍, ହେଲା। ହାଏଷ୍ଟ ପୁରା, ପୁରା ହାଏଷ୍ଟ ଅଛନ୍। ଆର୍ ପହେଲା ଟାଇମ୍ ତ ନାନ୍ଦୁପଲା ଦିଆଯାଉ, ଆର୍ ପ୍ରତ୍ୟେକ ୱାର୍ଡ ନାଇକେ ବୈଠକ କରାଯାଉ, ସେମାନେ ପ୍ରେଜେଣ୍ଟ ଆସି ରହିବେ ନ। ବେସ୍, ତାପରେ କୁଟଲା ଦେଖ, ଶ୍ମଶାନ ଦେଖ, ହଁ, ବହୁତ ଅଛେ ଆଜ୍ଞା, ହଁ, ସବୁ ବଢ଼ିଆ ଆଜ୍ଞା। ସବୁ ଲୋକ ଆସି ପାରବେ ଆର୍ ଟାଇମ୍ ଦେଇ ପାରବେ, ଆର୍ କାମ ବି ହେଇପାରବା। କହ ତ, ହେଁ? ପୁରା 90% ଅଛନ୍ ହେଲେ ସବୁ କାମ ହେଇପାରବା। ନିଜେ ଦେଇପାରବେ, ଟାଇମ୍ ଦେଇପାରବେ। ହଁ, ହେନ୍ତା କରାଯାଏ। ଆଜ୍ଞା, ହେନ୍ତା କରାଯାଉ। ପହଲା ତୁମେ ପୁରା ମିଟିଂ କରାଯାଉ। ନା ମେନସନ୍ ନାଇଁ କର। ଆମେ ତ ଲୋକେ ସଚେତନ କରବାର୍ ଲାଗି ଯିମୁ। ହଁ, ବେସ୍। ଜଣେ ନି ବୁଝୁଥିବା, ବାରମ୍ବାର ବୁଝାମା। ତା ବୋଲିକି ସେ ନି କରେ, ଏନ୍ତା ବୋଲସି। ଆଜ୍ଞା, ଏଇଟା କହବାଟା ଭୁଲ ହେ। ଆମେ ତାକେ ବୁଝାମା। ଖାଲି ବୁଝା ଦେଲେ ଚାଲୁ, ବାଧ୍ୟ ସେ କହ କି ଆସବା। ସମାଜ କାମ ଆମର ବିନ୍ଦେଶ୍ୱରୀ ପୂଜା, ମାଙ୍କର ପୂଜା ହେ। ଆମେ ବରିହା ସମାଜରେ ଜନ୍ମ ହେଇଛୁ ଆମେ। କିଛି ନା କିଛି ଗୋଟେ କାମଟେ କରୁ, ସେବାଟେ କରୁ ନା, କମ ସେ କମ। ସେବା ଦିନେ ତ କର୍ମା, ସବୁଦିନ କର୍ମା ଆଜ୍ଞା। ଦିନେ ତ। ଆରେ ସେବା ଏକା ନି ମିଲେ, ବୁଝିଲେ କି ନି? ସେଥିଲାଗି ତ ଆଜ୍ଞା। ଯାତ୍ରା, ସେଥିଲାଗି ଆମେ କି ବିହା, ମୁଇଁ ତ ଯେନ୍ ସମାଜ ଗଲେ ବି ଦରକାର ପଡ଼ଲେ ଖଲି ଦନା ଉଠେ। ନାଇଁ, ଆମେ ପ୍ରସ୍ତାବ କରୁଛେ। ଯେକୌଣସି ସମାଜ କେ। ଆମେ ପ୍ରସ୍ତାବ କରୁଛୁଁ, ଆମର ଟିକେ, ଆମର ଦଲ ସମାଜ ଆଜ୍ଞା, ପ୍ରତ୍ୟେକ ଗାଁକେ ଯିମୁ ଆଜ୍ଞା, ଗାଁରେ ସବୁ ପରିବାର ଡାକମୁ, ସମସ୍ତଙ୍କୁ ପୁରା ଫେସ୍ ଟୁ ଫେସ୍ କହମୁ ଆଜ୍ଞା। ଆର୍ ସବୁ ଲୋକ୍ ଆଇବେ, ଆମର ଗାଦିର ଟୋଟାଲ ସବୁ ଲୋକ୍ ଆମ ଅଦର କାଷ୍ଟ ବି ଲୋକ୍ ଆସବେ। ତାର ସେ ମଜା ଅଛି, ମଜା ଅଛି ଆଜ୍ଞା। ଖାଲି ଆପଣ ଏକଲା ଏକଲା ମଜା ଅଛି। ଆର୍ ଲୋକ୍ ବି ଆସନ୍, ନି ଆଜ୍ଞା? ବରାତ ବାହାରଲା ବେଲେ ଗାଁ ଯାଇକିରି ହୋଲ ହେଇଥିଲେ। ମାନେ କେନ୍ ସମାଜ ସାଙ୍ଗେ ମତଲବ ନାଇଁ, ଟୋଟାଲ ଗାଁ ଯାଇକିରି ମିଶିକରି ବରାତ ଦେଇଥିଲେ ସବୁ। ଆସିକରି ମହାପୁରୁ, ହଁ, ଲେଡିଜ ବେଶୀ ହେଇଥିଲେ। ହଁ, ପୁରା ଗାଁ ଯାଇକିରି ଉଠିକି ଆସିକରି ମହାପୁରୁ ବରାତରେ ମାନେ ସାମିଲ ହେଇକରି ଫେର୍ ଆସିକରି। ମେନ୍ ଟା ହଉଛେ ଟୋଟାଲ ନିକେ କୌଣସି ଲୋକ୍ ଛାଡ଼ବାର୍ ନି ଆମେ। ଆର୍ ସବୁ ଆମର୍ ଲୋକ୍। ଯେ କୌଣସି କାଷ୍ଟ କେ ହଉ, ଆମର୍ ସବୁ ଏଇଟା। ଯେତ୍କି ଆମେ ନିକେ ଲୋକ୍ ଜମାମା, ସେତ୍କି ଭଲ୍ ହେବା। ଆମର ଜରିଆରେ ହଉଛେ। କିନ୍ତୁ ସମସ୍ତଙ୍କର। ବାକି ସର୍ବସାଧାରଣ ସଭେ। ହଁ, ସର୍ବସାଧାରଣ। ସହଯୋଗ ଦରକାର। ନାଇଁ, ନାଇଁ, ଯାତ୍ରା ହଉଛେ ଲୋକକେ ଯାତ୍ରା କି ନାଇଁ, ଲୋକକେ ନେଇକରି ଯାତ୍ରା କରାହଉଛେ। ଆର୍ ଜଣେ କେ ହିଂସା କରବ, ହିଂସା ନାଇଁ, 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 ଏଥିରେ କୌଣସି ପାଥର ଅନ୍ତର ଭାବବା ନାଇଁ ନ। ଆମର ସବୁ ଲୋକେ, ଆର୍ ସବୁ ଲୋକ୍ ଆମର ପ୍ରେଜେଣ୍ଟ ହେବା କଥା। ଆର୍ ମିଟିଂ ସବୁ ଲୋକ୍ ନିଆ ଯାତ୍ରାରେ ଆଟେଣ୍ଡ କଲେ ଆମକୁ କୌଣସି ଭାରା ନାଇଁ ହୁଏନ। ସବୁ କାମରେ ଆମର ଟିପଟପ୍ ହେବା, ବୁଝିଲେ? ତୁମ ବରିହା ସମାଜ ଆର୍ ଯେନ୍ମାନେ ଅଛନ୍, ଯୋଉ ତାଙ୍କର କମିଟି ଲୋକଙ୍କୁ କହୁଁ ଆର୍ ଯୋଉ ମାନେ ସପରେଟ ସାର୍ ନିକେ ଯାଇକରି ଆଜ୍ଞା ଆମର ଶୀତଲ ଷଷ୍ଠୀ ଯାତ୍ରା ଅଛେ, ଆଉ ଆମେ କାଣା ବ୍ୟବସ୍ଥା କରବେ ବୋଲିକରି ଆମେ ପଚରାମା, ଲେଖିକରି ଦେଇକରି ଆମେ ସେ କମିଟି, ମନ୍ଦିର କମିଟି ରିସ୍କ ନେଲେ ଯେ ଭଲ କରି ଯାତ୍ରା ହେବା। ଟିକେ ତାଙ୍କର ବି କର୍ତ୍ତବ୍ୟ ରହୁଛି। ଲିଖିତ ଆକାରରେ ତାହାକୁ ଜଣାଇଦେବା, ତାପରେ ପହଞ୍ଚେଇ ଦେବା। ହଏ, ଆମେ ମନ୍ଦିର ପରିଚାଳନା ଦେବୋତ୍ତର କମିଟିକେ ଦଉଁ, ଇ ବର୍ଷ ଲାଗି ଦେଖମା, ଆସନ୍ତା ବର୍ଷ ଆଗର କର୍ମା। କମିଟିକେ ନାଇଁ ଦଉଁ, ଆମେ ସବକଲେକ୍ଟରକେ ଦମା। ଡାଇରେକ୍ଟ ସବକଲେକ୍ଟରକେ ଦିଆ ପଡ଼ବା। ସବକଲେକ୍ଟରକେ ନିମନ୍ତ୍ରଣ କର୍ମା। ବଢ଼ିଆ ଆଜ୍ଞା। କମିଟି। ଇଟା ହଉଛେ ଯେହେତୁ ଆମର ଯେନ୍ଟା ଆମର ଫେଜ୍ ନା ସବକଲେକ୍ଟର, ଯେ କି ପୁରା ଟୋଟାଲ ଟେମ୍ପୁଲର ଆମର ମନ୍ଦିର ସେ ମେନ୍ ମୁଖ୍ୟ। ମା ବୁଆ। ମା ବୁଆ ସେ। ଆମେ ତାକେ ଫେସ୍ ମାନେ ତାକେ ନା। ଫେସ୍ କର୍ମା ଯେ 4 ତାରିଖ ତକ୍ ସେ ଦୃଷ୍ଟିଗୋଚର ଦେବା କେନ୍ତା? ସେଟା ଛାଡ଼। ଆଜ୍ଞା ଶୁଣ, ସେ ଯାହା ବି ହଉ ଆମର କର୍ତ୍ତବ୍ୟ ଅଛି, ଆମେ ଗୋଟେ ଲିଖିତ ଆକାରରେ ତାকে ଜଣେଇ ଦବୁ ଆମେ। ଆମର କର୍ତ୍ତବ୍ୟ ସେଇଟା। ସେ ପଛେ ସେ ଆଜ୍ଞା ଶୁଣନ୍ ବା ନି ଶୁଣନ୍, କି ଯେ ଦେବୋତ୍ତର କମିଟି ପଠଉଛେ, ସେ ବୁଝବା ସେଟା। ଆମର କଥା ଆମେ ତାକୁ ଜଣଉ ଆମେ ତାକୁ। କେତେ ଲୋକିଆ ଟିମ୍ରେ ଯିମା? ଆପଣ ମନ୍ଦିର କମିଟି, ଆପଣଙ୍କର ସମାଜ ଆର୍ ଆମର ସମାଜ। ହଁ। ହାରାହାରି 10 ଜଣ ଭିତରେ ଗୋଟେ ବୋଲେରୋ ଯିବାର ପଡ଼ବା। ହଁ, ଆମେ ପହଲା ଯୋଉ ଆଜ୍ଞାକେ ଟିକେ ଭେଟି ଦଉ, ଜଷ୍ଟ 2 ମିନିଟ୍ ଟାଇମ୍ ମାଗମା, ଲେଖାଟା ତାକୁ ଧରେଇ ଦେମା। ସେ ଯାହା ବି ଗୋଟେ ମାଜିଷ୍ଟ୍ରେଟ୍ ହେଲା, ତ ଦେବୋତ୍ତର ଗୋଟେ ଷ୍ଟକ୍ ଆମର ଟେମ୍ପୁର ଗୋଟେ ସେ ମୁଖ୍ୟ, ଏଟା ତାର ପ୍ରଶାସନ ପ୍ରେସିଡେଣ୍ଟ ସେ ଅଛନ୍। ତ ଆମେ ଜଣଉ ତାଙ୍କୁ, ସେ ତାଙ୍କର ମୁଖେ ସେ କାଣା କହେବେ, ତାର ଶୁନମା କି ଭଗବାନ ତାର କଣ୍ଠେ ବସୁଛେ ବି। ହେଁ? ଆଚ୍ଛା, ସବୁ ଜିନିଷ ପ୍ରୋଟେକ୍ସନ ଲାଗି ବି ଆର୍ ଆର୍ଥିକ କିଛି ବି ଅନୁଦାନ ଲାଗି ଦୁଇ ପ୍ରକାର ତ କହେମା, ଆର୍ ଆପଣ ବି ଉପସ୍ଥିତ ରହିବେ ପୂଜାରେ। ପ୍ରତ୍ୟେକ ଜିନିଷ ଆଜ୍ଞା ଆମେ ନି ଜଣା ଜଣକେ ଆଜ୍ଞା, ହେଲା, ଯେନ୍ତା ଗୋଟେ ଛୁଆ ନି କାନ୍ଦଲା, ମା ଇନା ଗୁରସ୍ ନି ପିଏ, ବୁଝିଲେ? ଆମେ ଜଣୁ ଆରୁ ଯେନ୍ସେ ବି କାମ କର୍ମା ଆଜ୍ଞା, କିନ୍ତୁ ଆମେ ପ୍ରେସ୍ ବାଲାକେ ଟାଇମ୍ ଦଉ, ସେମାନେ ଆମର କିଛି ରିପୋର୍ଟ ଦେବେ ନା, ରିପୋର୍ଟ ବାଲାକେ। ହଁ, ହେଟା ମୁଖ୍ୟ କେନି, ଆମର ମୁଖ୍ୟ କେନ୍ଟା, ଲୋକ ପପୁଲାର ହଉଛେ ଆମର ପ୍ରେସ୍ ବାଲେ। ହଁ। ପେପରରେ ଆଜିର ଡେଟ୍ ଦେଇକରି ବାହାର କରୁନ୍। ତାର ଜାନବେ ନା ସେ ଜିନିଷଟା ନା। ଆମେ ହଜାରେ ଥର ମିଟିଂ କଲେ କାମ ଲାଭ କିଛି ନ। ହଁ? ଆମକୁ ଜିନିଷଟା ପପୁଲାର ହଉ, ଲୋକ ଜାନନ୍। ହଁ। ଯେନ୍ତା ବୁଝିଲା? ଉଭୟ ମନ୍ଦିରର କର୍ମକର୍ତ୍ତା ତଥା ଉଭୟ ସମାଜର କର୍ମକର୍ତ୍ତା। ଯେନ୍ତା ବୈଶାଖ ମେଲା ଲୋକ ଆସୁଛନ୍ କି ନି? ସାରା ମିଡିଆ ବାଲା ଆସୁଛନ୍, ପ୍ରେସ୍ ବାଲା ଆସୁଛନ୍। ସେନ୍ତା ଏଇଟା ଗୋଟେ ମେନ୍ ପର୍ବ ଏଇଟା। ଇଥିରେ ବି ଆସୁନ୍ ଭାଇ ସେମାନେ, ତାକୁ ସ୍ୱାଗତ ହେ। ନାଇଁ, ନାଇଁ। ତାଙ୍କୁ ଜଣାଯାଉ, ବେସ୍। ହଁ। ସମ୍ବଲପୁର ଯେନ୍ତା ଗୁଟେ ରେକର୍ଡ ସୃଷ୍ଟି କରିଛେ, ସେନ୍ତା ଆମର ହରିଶଙ୍କର ରେକର୍ଡ ସୃଷ୍ଟି କରବାର୍ ଲାଗି ସମସ୍ତେ ହାତ ପାତ ରହବାର କଥା ଆରୁ। ଆଜ୍ଞା। ଇଟା ଜିନିଷ ଯେହେତୁ ଆରମ୍ଭ ହେଇଛେ, ଭଗବାନର ବି ଆଶୀର୍ବାଦ ଅଛି, ଇଟା ନିଜର ଲାଗି ନି କରବା, ସିଓର ହେବା। ୱାନ୍ ଡେ ପ୍ରୋଗ୍ରାମ ବୋଲି ବହୁତ ବଢ଼ବା। ଲୋକ ବି ହଇରାଣ ବେଶୀ ନି ହନ୍, ପ୍ରୋଗ୍ରାମ ବି ୱାନ୍ ଡେ। ରାତିର ପ୍ରୋଗ୍ରାମ ହେ, ଦିନେ ଗଲା ସକାଳୁ ସନ୍ଧ୍ୟା ତକ୍ କିନି, 24 ଘଣ୍ଟାର। ଆଜି ଯେନ୍ତି କି ପ୍ରୋଗ୍ରାମ ଦିନ ସକାଳୁ ସମସ୍ତେ ଥିବା, ଯଦି ପ୍ରୋଗ୍ରାମକେ ଆଉ ଭଲ୍ କରବାର୍ ଲାଗି ହେଲେ 10 ତାରିଖର ସକାଳୁ ସମସ୍ତେ ଥିବାର୍ କଥା। 9 ତାରିଖର ରାତିରୁ ଆସିକିରି ଯେନ୍ ଆମର୍ ରୋଷେଇ ପତ୍ର ହେବାରଟା ତାର୍ ଆଗରୁ ଆରେଞ୍ଜମେଣ୍ଟ ଥିବାର୍ କଥା। ଦିନର 12ଟାରୁ ଆରମ୍ଭ କରବାର୍ କଥା, ଯାର୍ ଦ୍ୱାରା କି ସମସ୍ତେ ପ୍ରସାଦ ପାଇକରି ଯାଇପାରବେ ଆର୍ ଠିକ୍ ଟାଇମରେ ପାଇବେ। ଆଉ ଯଦି ରାତିରେ ଆମେ କରି ବସ୍ମା ବୋଲେ ଫେଲ୍ ହେମା, ହଜାର ହଜାର ଲୋକଙ୍କରଟା। ଯେନ୍ତି ଏବେ ଯାତ୍ରା ହଉଛେ, ଅନ୍ୟ ବିଭିନ୍ନ ସମାଜ ବାଲେ କାଣା ରାତିରୁ ପ୍ରସ୍ତୁତ କରୁଛନ୍ ଆର୍ ସକାଳ 10ଟା ଭିତରେ ତାଙ୍କର ଅନ୍ନ ପ୍ରସାଦ ଦଉଛନ୍। ସେଥିର୍ଲାଗି ତ ହଜାର ହଜାର ଲୋକ ସେମାନେ ଦେଇ ପାରୁଛନ୍। ଆଗରୁ ଅଛନ୍, କରୁଛନ୍ ବୋଲିକିନା। ତ ଆମର ବି ପ୍ରୋଗ୍ରାମର ଆଗରୁ ଇ ସବୁ ବ୍ୟବସ୍ଥା କଲା ପରେ ଯାଇକି ଠିକ୍ ହେବା। ଆଉ ପାଣିର ବ୍ୟବସ୍ଥା ଦୁଇ ଜାଗା ଦରକାର ଆମକେ। ବୁଝଲ? ପାଣିର ଜାଗା ବି ଦୁଇ ଜାଗା ବନ୍ଦୋବସ୍ତ ଦରକାର। ଇନ ଗୁଟେ, ସେ ଜାଗାରେ ଗୁଟେ। ପାଣି ଧଣ୍ଡାଟା ଭରପୁର ଥିବା କଥା। ସେ ଦିନ, ଦିନ ଭର ପାଣି ରହିବାର କଥା ଶୀତଳ ଷଷ୍ଠୀ ଦିନ। ଲୋକ ଦିନେ ବି ଆସିଛନ୍ କି, ଆମର ରାତିର ପ୍ରୋଗ୍ରାମ ହେ, କିନ୍ତୁ ଦିନରେ ଆସିଛନ୍। ତିନିଟା ଜିନିଷ ମୁଖ୍ୟ, ପାଣି ଆରୁ ପ୍ରସାଦ ସେବନ ଆରୁ ଲାଇଟିଂ, ତିନିଟା। ଏନି ମ୍ୟାନେଜର ଭାଇ, ତିନିଟା ଜିନିଷ ହେଲେ ଆମର ହେଇଗଲା। ହେଇଗଲା। ଏନି ଲାଇଟିଂ ତ ହେଇଯାଇଛେ, ଆମର ଯିବାରଟା ଏଇଟା ନିଲା ମନ୍ଦିର ସିଆଡ଼େ ଇଆଡ଼େ ସବୁ ନା ଆଲୁ ଅଛେ ଲାଇଟିଂ। ଖାଲି ବର୍ତ୍ତମାନଟା ପାଣିର ଟିକେ ଆରୁ ଲାଇଟିଂ ବି ଆମର ଲାଗି ଥିବାର କଥା। ଅନ୍ନ ପ୍ରସାଦ। ବାଧ୍ୟ, ଅପସନରେ ନି ରହିଲେ ନି ହୁଏ। ଲାଇଟ୍, ପାଣି। ଯେନ୍ ଡିଜେ ଅଛି ଚଲୁଛେ କି ନି ମନ୍ଦିରର? ଲାଇଟ୍, ପାଣି ଆରୁ ପ୍ରସାଦ ସେବନ ଲାଗି ତିନିଟା ଜିନିଷ ମୁଖ୍ୟ। ଆନି ଆଜ୍ଞା, ବାକି ଜିନିଷ ସବୁ ହେଇଯିବା। 50 ଲିଟର ତେଲ ପକାଲେ ଯେ କରସି ରେ। ଘଣ୍ଟେକେ 50 ଲିଟର। 250 ଲିଟର ତେଲ ପକାବୁ, ତାରପରେ ଷ୍ଟାର୍ଟ ମାରବୁ। 250 ଲିଟର ତେଲ ଯାତ୍ରାକେ ଭରିଥିଲେ ଥିବା ନା? କିଏ ନ ନି ଚଲେ ଯାତ୍ରା। ଯାତ୍ରା ଚଲେ ବେଲେ ପାବା। ହରଶଙ୍କରରେ ପ୍ରତ୍ୟେକ ଜିନିଷ ଭଲସେ ଚଲତା ବେଲେ ଆମକେ ପ୍ରୋଗ୍ରାମ ଲାଗି କିଛି କରବାର ନି ପଡ଼ତା। ହରଶଙ୍କରରେ ପ୍ରତ୍ୟେକ ଜିନିଷ ଚଲତା ଠିକ୍ ସମୟରେ, ଯେନ୍ତି ଖରାପ ନି ହେତା ବେଲେ କିଛି ନି ଲାଗତା। ସବୁ ବ୍ୟବସ୍ଥା ଅଛେ, କିନ୍ତୁ କିଛି ଦିନ ପରେ କେନ୍ଟା ମାକଡ଼ ଘିଚୁଛେ, କେନ୍ଟା କାଣା କରୁଛେ। ଯେହେତୁ ଏଟା ଷଷ୍ଠୀ ହେ, ଶିବ ବିହା, ଯେ ପ୍ରାୟ ସବୁ ଲୋକ୍, କିନ୍ତୁ ଆମର୍ ମେନ୍ ହେଲା ଯୋଗାଯୋଗ। ଯୋଗାଯୋଗ କରିପାରନା ନିକେ। ଟୋଟାଲ ନିକେ ଆମର 21ଟା ପଞ୍ଚାୟତର ତାର ସରପଞ୍ଚ ସବୁ ଆସବେ। ଆମକୁ ଦେବାର ଅଛି ନା, ଆମକୁ କାର୍ଡ ଦେବାର ଅଛି, ସବୁ ବାଧ୍ୟ ଆସବେ। ଯେହେତୁ ହରଶଙ୍କର ଜାଗା, ତାକୁ ଖୁସି ଲାଗବା। ଛତିଶଗଡ଼, ମଧ୍ୟପ୍ରଦେଶରୁ ବି ଲୋକ ଆଉଛନ୍ ଷଷ୍ଠୀ ଲାଗି। ଆମେ ଜାନି ନି ପାରବାର୍। ଛତିଶଗଡ଼, ମଧ୍ୟପ୍ରଦେଶ ଆଉ ଆମର ପଶ୍ଚିମ ଓଡ଼ିଶାର ବରଗଡ଼, କଳାହାଣ୍ଡି, ନୂଆପଡ଼ା ସମସ୍ତେ ଆଉଛନ୍। ମୁଇଁ ଗଲା ବର୍ଷ ବହୁତ ଜିନିଷ ଅନୁତାପ କନି ଯେ କେତେ ଜୋରେ ଲୋକ୍ ହେଇଛନ୍, ସବୁ ବାହାରର ଲୋକ୍ ହେଇଛନ୍। ବିଶ୍ୱାସ କରୁନ୍ ଆଜ୍ଞା, ଆର୍ ଏତେ ଖୁସି ମୁସ୍କିଲ ହେ ତାକର୍। ଆମେ ସେମାନଙ୍କୁ ଜାନି ନି ପାରବାର୍। ଆର୍ ଗଲା ଥର ପ୍ରପୋଜାଲ ହେଇଛେ, ହେଇଛେ। ସମସ୍ତେ ଜାନିଛନ୍। ଜାନିଛନ୍। ହରଶଙ୍କର ଗୋଟେ ଶୀତଳ ଷଷ୍ଠୀ ହଉଛେ। ଆରମ୍ଭ ହେଇଗଲା। ଆରମ୍ଭ ହେଇଗଲାନ, ଆର୍ ହେନକେ ଯୋଉ ଗାଧିମା ବି, ଦର୍ଶନ ବି କର୍ମା, ସବୁ ପାଏମା ବୋଲିକରି ସେମାନେ ଖୁସିରେ ହେଇକରି ସମସ୍ତେ ହଉଛନ୍। ଆର୍ ସେଟାକେ ଆମେ ଟିକେ ଯୋଗାଯୋଗ କରି କରି ଭଲ୍ କରି ଟିକେ ତାହାକୁ ପାଏନ୍ ପବନ ଟିକେ ଦେଲେ ଖୁସି ହେଇକରି ଗଲେ ହେଟା। ପ୍ରସାଦ ଟିକେ ଦେଲେ ଆମର ଲାଇଟିଂ ସେଟା ବଡ଼ ଜିନିଷ ନୁହେଁ ଆମର। ଆର୍ କାଣା ମିଲବା କି? ଲୋକଙ୍କୁ ଟିକେ ଖୁସି ଖୁସିରେ ପଟାଲ ବୋଲେ ହେତ୍କି ବଡ଼ ଜିନିଷ। ଭଲ୍ ଲାଗୁଥିଲା। ଧୀରେ ଥିଲା। ହଏ, ହଏ। ପହଲା ଦିନ ବି ଦି ଭିତରୁ ଯେନ୍ଟାକି ତାମାନେ ନାଇଁ, ଫିକ୍ସ କରିଦିଅ ନା। କିନ୍ତୁ ଆଉ ଗୋଟେ ଜିନିଷ ଭଲ ହେଲା, ଯେହେତୁ ଖପରାଖୋଲ ଆମ ହେଡକ୍ୱାର୍ଟର ହେ, ବ୍ଲକ ହେ, ଗୋଟେ ତାର ଭିତରେ ଗୋଟେ ବ୍ୟାନର ଦେଇଥିଲେ ଭଲ ହେଇଥାନ୍ତା। ହେନେ ତ? ହଁ। ଖପରାଖୋଲ, ହଁ, ଆଡଭର୍ଟାଇଜ ଦେଲେ, ଖପରାଖୋଲ ବସ୍ ଷ୍ଟାଣ୍ଡ ଗୋଟେ ଦେଇଦେଲା, ବ୍ୟାନର ଦେଇଦେଲା। ନାଇଁ, ଛକ୍ ନେ ଦେଇଦେଲେ ତ ହେବା ଆଜ୍ଞା, ଆମର ପୁଲିସ ଛକ୍ ନେ। ହଁ। ପୁଲିସ ଛକ୍ ନେ ଅର୍ଡର ଦେଇଦେମା, ଅର୍ଡର ଦେଇଦେଲେ। ହଁ, କାଲି ତ। ଆଜ ଶୁନ, ଯେନ୍ଟା ବି ରାତି ଯେନ୍ଟା କାର୍ଯ୍ୟକ୍ରମ ଅଛେ, ସେ ଯେନ୍ଟା ଏଇଟା ହେବ। ଏଟା ଆମର୍ ଶୀତଲ ଷଷ୍ଠୀର ମିଟିଂଟା ଚାଲିଛେ ହରିଶଙ୍କରରେ। ଆଉ ବହୁତ ମାତ୍ରାରେ ଲୋକ୍ ସମସ୍ତେ ଆମର୍ ଏରିଆର ଯେତେ ବନ୍ଧୁବର୍ଗ ଅଛନ୍, ଆସୁନ୍ ଆଉ ଇ ଯେନ୍ ପୂଜାକେ ପୁରା ସଫଲ୍ କରୁନ୍। ବହୁତ ଖୁସି ଲାଗ୍ବା, ଭଲ୍ ଲାଗ୍ବା। ଯେହେତୁ ଶୀତଲ ଷଷ୍ଠୀ ଗୁଟେ ଫେମସ୍ ହେ ଆମର୍ ହରିଶଙ୍କରରେ, ବହୁତ ମାତ୍ରାରେ ଲୋକ୍ ଆସୁଛନ୍। ଆପଣମାନେ ଆସୁନ୍, ଯୋଗ ଦଉନ୍। ରହେନି। କାଣା ଆଉ କହେମି, 10 ତାରିଖ ଅଛେ ଶୀତଲ ଷଷ୍ଠୀ, ତ 10 ତାରିଖ ସମସ୍ତଙ୍କର ସାଙ୍ଗେ ଦେଖା ସାକ୍ଷାତ କର୍ମା। ତ ରହେନି, ଜୟ ମା ବିନ୍ଧ୍ୟବାସିନୀ, ଜୟ ହରିଶଙ୍କର ବାବା, ଜୟ ଗନ୍ଧମାର୍ଦ୍ଦନ।